ଏଟା ସବୁ 800ରୁ ନେଇକରି 4900, 5000। ଗୁଟେ ବହୁତ ୟୁନିକ୍ ଲାଗୁଛେ ସପ୍ଟା ଏ। ସପ୍ଟା। ଗୁରୁବାର ଚାଲିଛେ ତ, ସେ ହିସାବରେ ସୁଟ ପିସ୍ ମିଲି ଯାଉ। ହଁ। ଆମକୁ ବି ମିଲିଛେ ତାର ମାନେ। ହଁ, ହେ ହିସାବରେ ପୁରା ମିଲିଛେ। ସବୁଥିରେ ୟୁନିକ୍ କଲର ଟେ ବି ଅଛେ ନା ଏଇଟା। ଫୁଲ୍ ପୁରା ଦେଖି ଦଉନ୍, ଏଇଟା କେନ୍ତା ବଢିଆ ଅଛେ ଯେ। ଛୋଟ ସପ୍ଟାରେ, ଅଧା ସପ୍ଟାରେ କାମ ହେଇଛି। ଏଟା ଅଧା ସପ୍ଟାରେ କାମ ହେଇଛେ ନା? ଡିଜାଇନ ବି ବୁଝି ନା ହୁଏ, ଏତ୍କି ଭେରାଇଟି। ଏତେ ଭେରାଇଟି ଡିଜାଇନ ଅଛେ, ଦେଖୁନ୍। ରେଡିୟମ ଫେଲ୍ ହେଇଯିବା, ଦେଖୁନ୍। ଚଉଡ଼ା ବର୍ଡର ଅଛେ ଉନ୍ନିରେ। ବ୍ଲାକ୍ ରେଡ୍ କମ୍ବିନେସନ, ଏତେ ଟିକଲି ଡିଜାଇନ ରେ ସପ୍ଟା ଅଛି, ଉନ୍ନି ବି ଏତେ ଟିକଲି ଡିଜାଇନ ରେ ଦେଇ, ଏଟା ପିଙ୍କ ରେ ବ୍ଲାକ୍ କଲର। ଯେତେ ଆନଲେ ଆମନୁ ନା ପୁରବାର। ବାନ୍ଧ ଉନ୍ନି ରେ ଅଛି। ବାନ୍ଧ ଉନ୍ନି ରେ ଦେଇ ଦେଇଛେ ନା, ପୁରା ଫୁଲ ଉନ୍ନି ରେ ୱାର୍କ ଅଛି। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ପ୍ରିୟଙ୍କା ହ୍ୟାଣ୍ଡଲୁମ୍ କେ। ଆଜି ଆମେ କାଣା ଦେଖମା ଆଜ୍ଞା? ସୁଟ ପିସ୍ ସବୁ ଅଛେ ଆମର। ଆଜି ସୁଟ ପିସ୍ ଅଛେ ତ ସବୁ ଜିନିଷ। ହଁ। ସୁଟ ପିସ୍ ଅଛେ। ଇଆଡେ ସବୁ ଥାନ କପଡ଼ା ଅଛେ। ହଁ। ସୁଟ ପିସ୍ ଅଛେ 800 ନୁ ନେଇକରି 5000 ଟଙ୍କା ତକ୍। ଇଟା 800 ରୁ ନେଇକରି 5000 ଟଙ୍କା ତକ୍ ସୁଟ ପିସ୍ ମିଳିଯିବା। ଆଉ ସବୁ ଟୋଟାଲ ଥାନ ଅଛେ। ଏଟା ଟୋଟାଲ ପୁରା ଥାନ। 230 ଟଙ୍କା ରୁ ନେଇକରି 1700, 1800 ତକ୍ ମିଟର ଆସି। ସବୁ 1700 ରୁ 1800 ତକ୍ ମିଟର ଆସବା। ଆଜି ଦେଖାମା ସୁଟ ପିସ୍ ର ଭିଡିଓ କର୍ମା। ଆଜି ସୁଟ ପିସ୍ ର। ଇଟା ଦେଖୁନ୍, କେତେ ସାରା ସୁଟ ପିସ୍ ଇଟା ଅଛେ। ନେକ୍ସଟ ୱିକ୍ ରେ କର୍ମା ଫେର୍ ଥାନ ର କର୍ମା। ଥାନ ର କର୍ମା ନାଇଁ କେଁ? ଇଟା ପୁରା ଗଦା ଗଦା କଲେକ୍ସନ ଅଛେ ଦେଖୁନ୍। ଇନୁ ସାର୍ଟ ମାନେ ବି, କୁର୍ତ୍ତି ମାନେ ସବୁ ମିଲିଯିବା କେଁ? ସବୁ, ସବୁ। ସବୁ ମିଲିଯିବା। ଯେ ଦେଖୁନ୍, ଏଛେନ୍ କାଣା ଆମର ଏଛେନ୍ ଦୁକାନଟା ଭାଙ୍ଗିଛେ। ହଁ, ହଁ। ସମଲେଇ ମନ୍ଦିର ସାମ୍ନାରେ ଅଛେ ପ୍ରିୟଙ୍କା ହ୍ୟାଣ୍ଡଲୁମ୍ ଟା। ଦୁକାନଟା ଭାଙ୍ଗିଛେ ବୋଲି ଏଛେନ୍ ବଡିଆର କୁଷ୍ଟାପଡା ଗଲିରେ ଅଛୁ। ତାପରେ 2-3 ମାସ ପରେ ଫେର୍ ସେନକେ ଆମର ସେ ଦୁକାନ କେ ଶିଫ୍ଟ ହେଇଯିବେ ନା? ସେଥିଲାଗି ଆମର ଆଡ୍ରେସ ଟା ଟିକେ ଆମେ ବତେଇଦେମା। ହଁ। ଆମର ଆଡ୍ରେସ ଟା ହଉଛେ ସମଲେଶ୍ୱରୀ ମନ୍ଦିରରୁ ଟିକେ ଆଗକେ ଆଇଲେ ବଡବଜାର ଛକ୍ ଅଛେ। ହଁ। ବଡବଜାର ଛକ୍ ନୁ କୁଷ୍ଟାପଡା ଗଲି ଅଛେ। କୁଷ୍ଟାପଡା ଗଲିରେ 2 ନମ୍ବର ଘର ଆମର ଅଛେ। ପୁରା ଷ୍ଟାର୍ଟିଂ ରୁ ଅଛେ। ପ୍ରିୟଙ୍କା ହ୍ୟାଣ୍ଡଲୁମ୍ ବୋର୍ଡ ଲାଗିଛେ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କର୍ମା। Suit piece. ଏଟା ସବୁ 800 ରୁ ନେଇକରି 4900, 5000। 800 ରୁ ନେଇକରି 4000, 5000 ତକ। ଏଟା ଯାହା ଦେଖୁଛେ ସବୁ ଗଦା ଗଦା ପୁରା ଏଟା ସୁଟ ପିସ୍ ପୁରା ଗଦା କରିଦେଲେ ନା ଦେଖୁନ୍। ଏତେ ସାରା କଲେକ୍ସନ ଅଛେ ଦେଖୁନ୍। ଆଜି ଦେଖାମା, ପହଲା କଲେକ୍ସନ ହଉଛେ ଦେଖୁନ୍। ଏଟା ପହଲା। ଏଟା 800 ଟଙ୍କା ହଉଛେ। ଏଟା 800 ଟଙ୍କା? ଦେଖୁନ୍। ଦେଖୁନ୍, ମାତ୍ର 800 ଟଙ୍କାରେ ଏଟା ମିଳିବା। ବ୍ଲାକ୍ ରେ ଗ୍ରେ କମ୍ବିନେସନ, ସ୍ୱସ୍ତିକ ଡିଜାଇନ ଅଛି। ଏଟା ପୁରା ସୁଟ ପିସ୍ ହେ ନା? ପ୍ୟାଣ୍ଟ ଉନ୍ନି ସବୁ ଆସିବା। ଏଟା ଗୁଟେ, ଏଟା 800 ଟଙ୍କା ହେ। ହଁ। କମ ରେଟ ର ପ୍ୟାଣ୍ଟ ଉନ୍ନି ଥିସି। ପ୍ୟାଣ୍ଟ ଉନ୍ନି ସାଙ୍ଗେ ଦୁଇଟା ଥିସି। ଦୁଇଟା, ଏଟା ମାତ୍ର 800 ଟଙ୍କା। କେତେ ମିଟର ରହୁଛେ ଏଟା ସୁଟ ଟା? ଏଟା 220 ରହୁଛେ। 220 ରହୁଛେ। ଏଟା ଦେଖୁନ୍, ଏଟା ଗୋଟେ ଦେଖୁନ୍। ଏଟା କେତେ ଟଙ୍କା ପଡୁଛେ? ଏଟା 800 ଟଙ୍କାର ସବୁ ଯାହା ଥାକ୍ ଦେଖୁଛେ ସବୁ 800 ଟଙ୍କା। ଏଟା 800 ଟଙ୍କା ଏଇ ସବୁ ଥାକଟା। ଏଟା 800 ଟଙ୍କା। ଦେଖୁନ୍, 800 ଟଙ୍କାରେ। କମ୍ବିନେସନ ବ୍ଲୁ ରେ ସ୍କାଏ ବ୍ଲୁ ଅଛି। ବ୍ଲୁ ରେ ସ୍କାଏ ବ୍ଲୁ ଅଛି। ଦେଖୁନ୍, ଏଟା ସୁମତି କଲର ରେ ଅଛି ନେ? ଏନେ ବ୍ଲୁ କଲର ରେ। ଏଟା ଅଛି ଗ୍ରୀନ କଲର ରେ, ଲାଇଟ କଲର। 800 ଟଙ୍କା ଏଟା। ଏଟା ବି 800 ଟଙ୍କାରେ ଆସିଛି। ଦୁଇଟା 800 ଟଙ୍କା ଏଟା। 800 ଟଙ୍କା। ଦେଖୁନ୍, କେନ୍ତା ବଢିଆ ବଢିଆ କଲେକ୍ସନ ଅଛି। ଦେଖୁନ୍, 800 ଟଙ୍କାରୁ ପୁରା ସୁଟ ପିସ୍ ଷ୍ଟାର୍ଟ ହେଇଯାଉଛି। ଏଟା ବି 800 ଟଙ୍କା ଅଛି। ଏଟା ବି 800 ଟଙ୍କା ଅଛି, ଦେଖୁନ୍। କଲର କମ୍ବିନେସନ ବଢିଆ। ଆମେ ସବୁବେଲେ କଲର କମ୍ବିନେସନ କେ ପହଲା ଧ୍ୟାନ ଦେସୁଁ। ଏଥିର୍ ଲାଗି ସୁନ୍ଦର ଲାଗ୍ସି, ଏଥିର୍ ଲାଗି ବି ବିକ୍ରି ହେସି, କମ୍ବିନେସନ ସେଟ୍ ଲାଗି। ଏଟା ଦେଖୁନ୍। ଏଟା ଗୋଟେ ଏଟା ଗୋଟେ ପେପର ଡିଜାଇନ ରେ ଅଛି। ପେପର ଡିଜାଇନ ରେ, ବ୍ଲୁ କଲର ରେ ନା? ଏଟା ବି 800 ଟଙ୍କା। ଏଟା ବି 800 ଟଙ୍କା। 800 ଟଙ୍କା। ଦେଖୁନ୍, ଏଟା ବି 800 ଟଙ୍କାରେ ଆସି ଯାଉଛି। ଏତାର କଲର ମାନେ ବାହାରସି ଅପସନ। ବାକି ଏତ୍କିରି ଅଛେ, ଲମ୍ବା ବହୁତ ଭିଡିଓ ହେଇଗଲେ ଆମେ ଗୁଟେ ଦେଖଉଛୁ। ଦେଖୁନ୍, ଏଟା ବି 800 ଟଙ୍କା ଅଛି। ଏଟା ବି 800 ଟଙ୍କା। ଏଟା ପ୍ୟାଣ୍ଟ ଉନ୍ନି ସାଙ୍ଗେ ଅଛି। ଏଟା ଅଛି ଖାଲି କୁର୍ତ୍ତିର କପଡ଼ା, ପେପର ଡିଜାଇନ ରେ ଅଛି। ଏଟା ଗୋଟେ ନୂଆ ଡିଜାଇନ ଟେ, ହଁ। ଏ ସବୁଥିର କଲର ମାନେ କେନ୍ତା କେନ୍ତା ବାହାରି ଯାସି। ଏଟା ଗୋଟେ। ଏଟା ବି 800 ଟଙ୍କା। ଏଟା ବି 800 ଟଙ୍କାରେ ଏଟା। ମାତ୍ର 800 ଟଙ୍କା। ୟେଲୋ କଲର ଆଉ ଏଟା ଅରେଞ୍ଜ କଲର କମ୍ବିନେସନ। ଏଟା ଗୋଟେ ଦେଖୁନ୍, ଏଟା ବି 800 ଟଙ୍କା। ଏଟା ବି 800 ଟଙ୍କାରେ। କଲେକ୍ସନ ମାନେ ଦେଖୁଥାଉନ୍ ଖାଲି ଆଜିର। ସୁନ୍ଦର ଲାଗୁଛେ। ସୁଟ ପିସ୍ ମାନେ ବହୁତ ବଢିଆ ବଢିଆ ସୁଟ ପିସ୍ ପଲେଇ ଆଇଛେ। ଏଟା ବିହାଘରିଆ ଲାଗି ଆପଣ ମାନେ ନେଇ ପାରିବେ, ବହୁତ ବଢିଆ ବଢିଆ କଲେକ୍ସନ ଦେଖୁନ୍। ଏଟା ବି 800 ଟଙ୍କା। ଏଟା ବି 800 ଟଙ୍କାରେ ମିଳିଯିବା। ତାର କଲର କମ୍ବିନେସନ ଏଟା ଦେଖୁନ୍, ଏଟା ବି 800 ଟଙ୍କା। ଏଟା ବି 800, ସବୁ 220 ରହୁଛେ ନା? ଆସି ଯାସି, ହଁ, ଚାର ପାଞ୍ଚଟା ଆସି ଯାସି। ଚାର ପାଞ୍ଚଟା ଆସି ଯାଉଛେ। ତାର ଡେଲିଭରି ଚାର୍ଜ ଟା କେନ୍ତା ରହୁଛେ ନା? ଏଟା ଶିପିଂ ଲାଗ୍ସି, 80 ଟଙ୍କା ନେସୁଁ। ଶିପିଂ ଚାର୍ଜ ଟା? 80 ଟଙ୍କା, 100 ଟଙ୍କା ଲାଗ୍ସି, ହଁ। ଡିଷ୍ଟାନ୍ସ ଜାନିକରି। ଦେଖୁନ୍, ଏଟା ଗୋଟେ ଦେଖୁନ୍। ଏଟା 1900 ଟଙ୍କା। ଏଟା 1900 ଟଙ୍କାର ଆସିଗଲା, ଦେଖୁନ୍, 1900 କଲେକ୍ସନ ଦେଖୁନ୍। ଏତାର ପ୍ୟାଣ୍ଟ ହଉଛେ ଏଟା। ଏଟା ପ୍ୟାଣ୍ଟ ଆଉ ଓନ୍ନି। ଏଟା ଗୁଟେ ମୁଇଁ ଖୁଲି ଏମ୍ବ୍ରଏଡରୀ କାମ ଅଛି ନେ? ସବୁକେ ନାଇଁ ହୁଏ ଖୁଲି। ଏଟା ଉନ୍ନିଟା। ଦେଖି ଦଉଛେ, ହଁ, ଏଟା ଉନ୍ନିଟା ବଢିଆ ଲାଗୁଛେ, ଦେଖୁନ୍, ଡିଜାଇନ ଟା ପୁରା। ଗୁଟେ ଜିନିଷ ଦେଖୁନ୍, ଏଟା ଗୁଟେ ପିସ୍ ଖୁଲମି, ସବୁ ଖୁଲମା ହେଲେ ଫେର୍ ନାଇଁ କରିପାରୁଁ ଭିଡିଓ। ସବୁ ଉପରେ ଉପରେ ଦେଖିଦେମା। ଏଟା ତାର ଟପ୍ ର କପଡ଼ା ହେ, କୁର୍ତ୍ତି। ଦେଖୁନ୍, ଏଟା କୁର୍ତ୍ତି। ଏଟା ଗଲା। ଏତାର ପ୍ୟାଣ୍ଟ ହଉଛେ, ଦେଖୁନ୍, ଗ୍ରେ କଲର ଅଛି। ଗ୍ରେ କଲର ରେ ପ୍ୟାଣ୍ଟ ଟା ଅଛି। ହଁ। ଦେଖୁନ୍, ଏଟା ହଉଛେ ପ୍ୟାଣ୍ଟ ଟା, ପ୍ୟାଣ୍ଟ ଟା ଗ୍ରେ କଲର ଅଛି। ତାର ଉନ୍ନିଟା ଗ୍ରେ କଲର ଅଛି, ବଡିଟା, ହଁ। ଆଉ ତାର ଡ୍ରେସ ର ଯେନ୍ କଲର ଥିବା, କେନ୍ସି ବି କଲର ହଉ, ହଁ। ଡ୍ରେସ ର ଯେନ୍ କଲର ଥିବା, ଉନ୍ନିଟା ସେଇ କଲର ରେ ଆଇବା। ଉନ୍ନିଟା ସେଇ କଲର ରେ ଆସି ଯାଉଛେ। ଡିଜାଇନ ବି ହେନ୍ତା ଦେଇ ଦଉଛେ ନା। ହେଥିଲାଗି ମୁଇଁ ଗୁଟେଟା ବତଉଛେ, କାରଣ ସବୁକେ ବତେଇ ନା ହୁଏ, ସବୁ ଖୁଲି ନା ପାରୁ। କେତେ ବଢିଆ ଲାଗୁଛେ ଏଇଟା। ପ୍ୟାଣ୍ଟ ଗ୍ରେ ବେଲେ ତାର ଉନ୍ନିଟା ଗ୍ରେ, ବଡି କଲର ଯେନ୍ଟା ଥିବା, ଆଁଚଲରେ ତାର ସେଇଟା ଥିବା। ଏଇଟା ହଉଛି ତାର, ଏଇଟା ମାତ୍ର 1500 ଟଙ୍କା ହେବା। ମାତ୍ର 1500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, କେନ୍ତା ବଢିଆ ବଢିଆ କଲେକ୍ସନ ମାନେ ଅଛି। ମୁଇଁ ସବୁକେ ଖୁଲି ନା ପାରେ। ଏଇଟା ଦେଖିନ୍, ଦେଖି ଦଉଛେ। ଏଇଟା ଦେଖୁନ୍, ହେଇ କମ୍ବିନେସନ। ଏଇଟା ହେଇ କମ୍ବିନେସନ ରେ, ହେଇ 1500 ରେ। ଯେନ୍ଟା ବ୍ଲୁ ଟେରାକୋଟା ଅଛି, ହଁ, 1500 ଟଙ୍କା ଏଇଟା। ହେଇ 1500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଏଇଟା ବ୍ଲୁ କଲର ଆଉ ହ୍ୱାଇଟ କଲର। ଏଇଟା ଅରେଞ୍ଜ ରେ ଅଛି, ଅରେଞ୍ଜ ବ୍ଲାକ୍। ପୁରା ସେମ ଅଛି ନାଇଁ କି? ହେନ୍ତା ଯେନ୍ତା ଦେଖିଥିଲା ହେନ୍ତା ଟାଇପ ରେ ଅଛି ସବୁ। ମାନେ ଯେନ୍ତା ଦେଖିଥିଲି ହେନ୍ତା ବାହାରବା, ଖାଲି କମ୍ବିନେସନ ଟା ଅଲଗ ଅଲଗ। ହଁ। ଆଉ ସବୁକେ ତ ଖୁଲିକେ ଦେଖେଇ ନାଇଁ ହୁଏ ନା। ହଁ। ଭିଡିଓଟା ଲମ୍ବା ହେଇଯିବା, ସବୁ ନା ଦେଖୁନ୍, ଉପରେ ଉପରେ ଦେଖିଦେମା। ଏଇଟା ଗୋଟେ ଦେଖୁନ୍। ଆଉ ଯେନ୍ଟା ଭଲ ଲାଗୁଛେ ପୁରା ଫୁଲ ଫଟୋଟା ପଠେଇଦେବେ ନାଇଁ କି? ହଁ, ହେଟା ଦେଇ ପାରମୁ ଆମେ। ସେଟା ମିଳିଯିବା। ଏଇଟା ହଉଛି ଅଛି। ଏଇଟା ଗୋଟେ ମେହେନ୍ଦି କଲର ରେ, ମେହେନ୍ଦି କଲର ରେ ବହୁତ ବଢିଆ କଲେକ୍ସନ ରେ ଦେଖୁନ୍। ଏଇଟା ଗୋଟେ ଗ୍ରୀନ କଲର ରେ ଦେଖୁନ୍, ଗ୍ରୀନ ର ଗୋଟେ ବଢିଆ ଲାଗୁଛି କଲର ଟା। ଗ୍ରୀନ ରେ ଗ୍ରେ ଅଛି। ଗ୍ରୀନ ରେ ଗ୍ରେ କଲର ଏଇଟା। ସବୁ କମ୍ବିନେସନ ଅନୁସାରେ ସେଟ୍ ହଉଛି। ଏଇଟା ଦେଖୁନ୍, ବହୁତ ସାରା କଲେକ୍ସନ ତ ଇନୁ ଭରିଛି। ଆପଣ ମାନେ ଥରେ ତାଙ୍କର ଘରକେ ଭିଜିଟ କରୁନ୍। ଏବେ ତ ଘରେ ହିଁ ଦୁକାନ। ମେରୁନ ରେ ୟେଲୋ କମ୍ବିନେସନ ଅଛି। ମେରୁନ ରେ ୟେଲୋ କମ୍ବିନେସନ ନା? ବହୁତ ସୁନ୍ଦର ଲାଗୁଛି। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛି। 1500 ସବୁ ଯେତେ ଦେଖଉଛେ, ସେଇ 1500। 1500 ଲାଇନ ର ହିଁ, ଇ ପ୍ୟାଟର୍ନ ର ସବୁ 1500 ହେବା। ଇ ଲାଇନ ରେ ଯାହା ଅଛି, ଏଇଟା ସବୁ 1500 ଟଙ୍କାରେ ନା? ଏଇଟା ଦେଖୁନ୍, ଗୋଲ୍ଡେନ ରେ ଅଛି। ଏଇଟା ଗୋଲ୍ଡେନ। ବ୍ଲୁ ରେ ଗୋଲ୍ଡେନ। ବ୍ଲୁ ରେ ଗୋଲ୍ଡେନ। ଏଇଟା ଦେଖୁନ୍, ଏଇଟା ଫୁଲ ରେ ଥିଲା। ଏଇଟା ପୁତଲି ର କାମ ହେଇଛେ। ଏଇଟା ପୁତଲି ର କାମ। ଦିହେଁ ପୁତଲି ର କାମ ହେଇଛେ। ଓ, ଦିହେଁ ଏଇଟା ପୁତଲି କାମ ହେଇଛେ, ଦେଖୁନ୍। ଆଉ ଗୋଲ୍ଡେନ ର ପ୍ୟାଣ୍ଟ ଅଛି। ବେଲେ ଗୋଲ୍ଡେନ ର ବଡି କାମ ଅଛି। ବଡିଟା ଏଇଟା ଗୋଲ୍ଡେନ ରେ ରହୁଛେ। ଦେଖୁନ୍, ଉନ୍ନି ମାନେ ବି ବହୁତ ବଢିଆ ବଢିଆ ଡିଜାଇନ ଅଛି ଏଇଟା। ଏଇ 1500 ହେବା। ଏଇ 1500 ଟଙ୍କାରେ। ସାଦା ଉନ୍ନି ଘିନଲେ ତ ରେଟ ପଡି ଯାସି, ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ଦେଖିଥିଲି, ଦୁଇ ପିସ୍ ଅଛି। ଏଇଟା ଦୁଇ ପିସ୍ ଅଛି ନାଇଁ? ଏଇଟା ଦେଖାମା, ଓକେ, 2100 ଟଙ୍କା ଏଇଟା। ଏଇଟା 2100 ଟଙ୍କାରେ। ଦେଖୁନ୍। ଦେଖୁନ୍, 2100 ଟଙ୍କାରେ କେନ୍ତା ବଢିଆ ଲାଗୁଛି। ବ୍ଲୁ ରେ ୟେଲୋ କମ୍ବିନେସନ। ବ୍ଲୁ ରେ ୟେଲୋ କମ୍ବିନେସନ। ମାତ୍ର 2100 ଟଙ୍କା। ଏଇଟା 2100 ଟଙ୍କାରେ। ଦେଖୁନ୍, 2100 ଟଙ୍କାରେ ଏଇଟା ପ୍ୟାଣ୍ଟ ଉନ୍ନି ସବୁ ପଲେଇ ଆଉଛି। ପୁରା ଏଇଟା ଡ୍ରେସ ପିସ୍ ପୁରା। ଦେଖୁନ୍। ଏଇଟା ଦେଖୁନ୍, ଏଇଟା 2000 ଟଙ୍କା ହେବା। ଏଇଟା ଗୋଟେ, ଏଇଟା କେତେ ଟଙ୍କା? ଏଇଟା 2000। 2000 ଟଙ୍କାରେ ଏଇଟା। Black and yellow combination. ମାତ୍ର 2000। ବ୍ଲାକ ରେ ୟେଲୋ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ପିନ୍ଧଲେ ଏଇଟା ବନାଲେ ତ ପୁରା ଏକ ନମ୍ବର ଲାଗବା ଦେଖୁନ୍। ଯେନ୍ କଲର ର ଉନ୍ନି ଥିବା, ସେ କଲର ର ପ୍ୟାଣ୍ଟ ଥିବା। ସେ କଲର ର ପୁରା ପ୍ୟାଣ୍ଟ ରହୁଛେ। ସେଇ କଲର ର। ଏଇଟା 2000। 2000 ଟଙ୍କାରେ। ଏଇଟା 1900 ହେବା। ଏଇଟା କେତେ ଟଙ୍କା? 1900 ହେବା। 1900 ଟଙ୍କାରେ ଏଇଟା ଆସି ତାର ବି କଲର କମ୍ବିନେସନ ବଢିଆ ଅଛି। ଆଉ ଏଇଟା ଉନ୍ନିରେ ଏଇଟା ଚଉଡ଼ା ବୁଡ଼ା ଟିକେ ଦେଇ ଦଉଛେ, ଚଉଡ଼ା ବୁଡ଼ା ଦେଇଛେ। ମାନେ ଏଇଟା କମ୍ବିନେସନ ଅନୁସାରେ ଉନ୍ନିଟା ବାହାରସି। ସବୁଥି ତ ସମାନ ନା ବାହାରବାର। ହଁ। ଏଇଟା ଦେଖୁନ୍, ମେରୁନ ରେ ୟେଲୋ ଥିବା। ଏଇଟା ମେରୁନ ରେ ୟେଲୋ ଅଛି, ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 1900। ଏଇଟା 1900 ଟଙ୍କା। ଦେଖୁନ୍, ଏଇଟା 1900 ଟଙ୍କାରେ। ସେଟ୍ ରହେ। 1900, 2000 ଭିତରେ ବାହାରବା। ଏଇଟା 2000 ଭିତର ସେଟ୍ ନାଇଁ କେଁ? ଏଇଟା 1900 ଟଙ୍କା ହେବା। ଏଇଟା ଗୋଟେ ବି ଦେଖୁନ୍, ମେରୁନ ହେ। ଏଇଟା ବାକି ଡିଜାଇନ ଅଲଗା ହେ। ହେ ମେରୁନ ୟେଲୋ ରେ ଅଛି, ବାକି ଡିଜାଇନ ଟା ଅଲଗା। ଏଇଟା ଡିଜାଇନ ଟା ଅଲଗା ଅଛି ନାଇଁ କେଁ? ଏଇଟା 1900 ଟଙ୍କା। ଏଇଟା ବି ହେଇ 1900 ଟଙ୍କା ହେବା। ଏଇଟା ଗ୍ରେ ରେ ଗୋଟେ ଅଛି। ଏଇଟା ଗୋଟେ ଗ୍ରେ କଲର ରେ ଅଛି। ଗ୍ରେ ରେ ଅଛି, ଦେଖୁନ୍। ଗ୍ରେ ରେ ବ୍ଲାକ୍। ବହୁତ ବଢିଆ ଲାଗୁଛି। ଦେଖୁନ୍, ଏଇଟା ବି ଗୋଟେ ବହୁତ ବଢିଆ ଲାଗୁଛି। ଏଇଟା କେତେ ଟଙ୍କା ପଡୁଛି ଆଜ୍ଞା? 1900 ଟଙ୍କା ହେବା। ହେଇ 1900 ଟଙ୍କାରେ। ବାକି ଶିପିଂ ଚାର୍ଜେସ ଟା ସବୁଥି ଏକ୍ସଟ୍ରା ହେ। 1900 ଟଙ୍କା। ଏଇଟା ବି ହେଇ 1900 ଟଙ୍କାରେ। ଦେଖୁନ୍, ହେଇ 1900 ଟଙ୍କାରେ ଏଇଟା ଆସି ବ୍ଲାକ ରେ ୟେଲୋ କମ୍ବିନେସନ। ବ୍ଲାକ ରେ ୟେଲୋ କମ୍ବିନେସନ। ଆମର ସବୁ ବହୁତ ଭେରାଇଟି ବାହାରସି କମ୍ବିନେସନ ରେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, 1900 ଟଙ୍କାର। 1900। ବ୍ଲୁ ରେ ରେଡ୍ କମ୍ବିନେସନ। ବ୍ଲୁ ରେ ରେଡ୍। ଏଇଟା ବି ତ ଆଜିକାଲି ବହୁତ ଚାଲିଛି, ବହୁତ ଚାଲୁଛି। ବ୍ଲୁ ରେ ପାଖେ ସୁଟ ପିସ୍ ନାଇଁ ବଚେ। ଏସେନ୍ ଦେଖିଥିବେ, 2 ଦିନ ପରେ ଅର୍ଡର କରମି କହିଲେ ଜିନିଷ ନାଇଁ ଥିବା। ଭିଡିଓ ଦେଖୁନ୍ ସେ ପୁରା ଅର୍ଡର। ଆଉ ହେଉଛି ଏନ୍ତା। ଆମର ସବୁବେଳେ ସ୍ପେଶାଲ କାମ ହେସି ସୁଟ ପିସ୍ ଥାନ ର। Suit piece. ଏଇଟା 2800 ରୁ ଆରମ୍ଭ ହେଲା। ଏଇଟା 2800 ରୁ। ଦେଖୁନ୍, ଏଇଟା 2800 ରୁ ଷ୍ଟାର୍ଟିଂ। ଟେରାକୋଟା ରେ ଅଛି। ଟେରାକୋଟା ରେ ଦେଖୁନ୍, ଟେରାକୋଟା ର ଡିଜାଇନ। ୟେଲୋ ବ୍ଲୁ ର କମ୍ବିନେସନ, ଟେରାକୋଟା ଘର ଘର ଅଛି। ମାତ୍ର 2800 ଟଙ୍କା ହେବା। ମାତ୍ର 2800 ଟଙ୍କାରେ ଆସି ଯାଉଛେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ୟୁନିକ ଡିଜାଇନ। ବହୁତ ସୁନ୍ଦର ଲାଗୁଛି ସପ୍ଟାରେ। ସପ୍ଟା, ଛୋଟ ଛୋଟ ସପ୍ଟାରେ ଅଛି ମଝିରେ। ଏଇଟା ବି 2800 ଟଙ୍କା ହେବା। ଏଇଟା ବି 2800। ଦେଖୁନ୍। ଦେଖୁନ୍, 2800 ଟଙ୍କାରେ। ବହୁତ ସୁନ୍ଦର ଲାଗୁଛି। ପୁରା କପଡ଼ା ବି ତ ପୁରା ଏଇଟା ଫାଇନ ଅଛି। ଦେଖୁନ୍, କେନ୍ତା ବଢିଆ ଲାଗୁଛି ଯେ। ମାତ୍ର 2800 ଟଙ୍କା ହେବା। 2800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ବି 2800 ହେବା। 2800 ଟଙ୍କାରେ। କମ୍ବିନେସନ ବହୁତ ବଢିଆ ଅଛି। ଦେଖୁନ୍, ୟେଲୋ ରେ ଏତେ ବି ଚଉଡ଼ା ବର୍ଡର ଅଛି। ହଁ। ମାତ୍ର 2800 ଟଙ୍କା ହେବା। 2800 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଦେଖୁନ୍, ସପ୍ଟାରେ ଅଛି। ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟାରେ। ଷ୍ଟାର ସପ୍ଟା କହେସନ୍। ଏଇଟା ଦେଖୁନ୍, ଦେଖେଇ ଦଉଛେଁ, ଦେଖୁନ୍ କେନ୍ତା ବଢିଆ। ଷ୍ଟାର ସପ୍ଟା କହେସନ୍। ଏଇଟା ଗୋଟେ ଦେଖୁନ୍, କେନ୍ତା ବଢିଆ ଡିଜାଇନ ଅଛି। 2800 ଟଙ୍କା ହେବା। ହେଇ 2800 ଟଙ୍କାରେ। ଏଇଟା ପ୍ୟାଣ୍ଟ ଉନ୍ନି ଆସି ଯାଉଛି। ରେଡ୍ ବ୍ଲାକ ର କମ୍ବିନେସନ ଅଛି। ରେଡ୍ ବ୍ଲାକ ରେ ଅଛି ନା? ଏଇଟା ଦେଖୁନ୍, ଏଇଟା ଗୋଟେ କାଣା ଡିଜାଇନ କହେମା କହୁନ୍, ଟିକଲି ଡିଜାଇନ ହେ। ଟିକଲି ଡିଜାଇନ ରେ। ଏଇଟା ଗୋଟେ ୟୁନିକ ଡିଜାଇନ ଟେ ଦେଇଦେଇଛି। ବହୁତ ସୁନ୍ଦର ଲାଗୁଛି। ଏଇଟା ଯେତେ ଆନଲେ ବି ନାଇଁ ପୁରବାର। ଏଇଟା ପୁରା ଘାକି ଷ୍ଟକ୍ ଆଉଟ ହେଇଯାଉଛି। ଡିଜାଇନ କମ୍ବିନେସନ ଦେଖୁନ୍, ଏତାର ଉନ୍ନି ବି ବହୁତ ହେଭି ଅଛି। ଉନ୍ନି ବି ବହୁତ ବଢିଆ ଅଛି। ଦେଖୁନ୍, ଉନ୍ନିର କାମ ବି ବହୁତ ବଢିଆ ଅଛି। ମାନେ କେହି ବିଶ୍ୱାସ ନାଇଁ କରନ୍, ସେ ଯେ ଅର୍ଡର କରବେ କପଡ଼ା ପାଇ ସାରିଲା ପରେ ସେ ଜାନବେ କପଡ଼ା କ୍ୱାଲିଟି କାଣା ଅଛି। କେନ୍ତା। ଆଉ ଆମେ ତ ମୁହୁଁ ଦି କହିଲେ ଆମେ ସୁନ୍ଦର ନା ହୁଏ, ଯେ ଅର୍ଡର କରବେ ଜାନି ପାରବେ। ଇଟା ଦେଖୁନ୍, ଇଟା ଟେରାକୋଟାରେ ଅଛି। Terracotta. Red green. Red green colour combination. ଇଟା ବି ତ ବହୁତ ବଢିଆ ଲାଗ୍ସି ନା ବହୁତ। ପିନ୍ଧଲେ ଇଟା। ଏତାର ବି କଲର ବହୁତ ମିଲସି, ପାଞ୍ଚ ଛଅଟା କଲର ସବୁବେଳେ ଆରାମ ଥିସି ଷ୍ଟକ୍। ଇଟା ଦେଖୁନ୍। ଇଟା ଗୁଟେ ରେଡ୍ କଲର। ହଁ, ରେଡ୍ ୟେଲୋ ର କମ୍ବିନେସନ। ରେଡ୍ ୟେଲୋ କମ୍ବିନେସନ। ଇଟା 3D pattern ରେ ଅଛି। ଦେଖୁନ୍, ଇଟା 3D pattern ଅଛି। ଇଟା କେତେ ଟଙ୍କା ପଡୁଛେ ଆଜ୍ଞା? ମାତ୍ର 2800 ହେବା। ମାତ୍ର 2800 ଟଙ୍କାରେ ଆସିଯିବା। ଦେଖୁନ୍। ଇଟା ବି ଅଛି 2800 ଟଙ୍କା। ଇଟା ବି ଗୁଟେ ମୟୂର ଚୁଲ ଉପରେ ଡିଜାଇନ ଟା ଅଛି। ମୟୂର ପୁଚ୍ଛରେ ଅଛି। ଦେଖୁନ୍, ଇଟା 2800 ଟଙ୍କା ହେବା। ଏତାର ବି କଲର କମ୍ବିନେସନ ଚଉଡ଼ା ବର୍ଡର ଅଛି। ଚଉଡ଼ା ବର୍ଡର। ଇଟା ବି 2800 ହେବା। ଇଟା ବି 2800 ଟଙ୍କାରେ ଦେଖୁନ୍। ୟେଲୋ ବ୍ଲୁ ର କମ୍ବିନେସନ। ବଢିଆ ଅଛି ଯେ, ଇଟା ମୟୂର ପୁଚ୍ଛ ଡିଜାଇନ ରେ ଇଟା। ବହୁତ ସୁନ୍ଦର ଲାଗୁଛେ ଡିଜାଇନ ଟା। ହଁ, ସବୁବେଲେ ଚାହୁଁଛୁ ନୂଆ ନୂଆ କଲେକ୍ସନ ଆନବାର ଲାଗି। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଆସିଗଲା ରେଡ୍ ବ୍ଲାକ୍ ରେ ନା? ହଁ, ପୁତଲିର। ଟେରାକୋଟା। ଖାଲି ଏଇଟା। ମାତ୍ର 2800 ହେବା। ଏଇଟା ବି 2800। ଦେଖୁନ୍, 2800 ଟଙ୍କାର କଲେକ୍ସନ, କେନ୍ତା ବଢିଆ ବଢିଆ କଲେକ୍ସନ ଅଛି। ଏଇଟା ଗୋଟେ ମେରୁନ ରେ ଅଛି। ଏଇଟା ମେରୁନ। ସପ୍ଟା ଅଛି ଆଉ ଫୁଲ ଫୁଲ ଅଛି, ଗୋଟେ ଗୋଟେ ଫୁଲ ଅଛି। ଏଇଟା ବି ହେଇ 2800 ହେବା। ଏଇଟା ବି ହେଇ 2800। 2800 ହେବା। ଦେଖୁନ୍, ହେଇ 2800 ଟଙ୍କାରେ ଏଇଟା। 2800 ଟଙ୍କାରେ ବହୁତ ଭେରାଇଟି ଭରିଛି। ଏଇଟା ଗୋଟେ ଦେଖୁନ୍। ଏଇଟା ଟେରାକୋଟାରେ ନା? ଟେରାକୋଟାରେ ଅଛି। Yellow colour, blue. Yellow ରେ ବ୍ଲୁ କମ୍ବିନେସନ। ଟେରାକୋଟା ଅଛି, ଗୋଟେ ଗୋଟେ ଫୁଲ ଅଛି। ହେଇ ହିସାବରେ ଉନ୍ନିଟା ମ୍ୟାଚିଂ କରାଯାଇଛି। ଏଇଟା କେତେ ଟଙ୍କା ପଡୁଛେ? ହେଇ 2800। ହେଇ 2800। 2800। ଦେଖୁନ୍, ହେଇ 2800 ଟଙ୍କାରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛି। 2900 ହେବା। ଏଇଟା 2900। ଏଇଟା ବି ହେଇ ମୟୂର ପୁଚ୍ଛ ବାଗି ଡିଜାଇନ ଅଛି। ହେ ମୟୂର ପୁଚ୍ଛ ଡିଜାଇନ ଅଛି ନେ? ବାକି ଡିଜାଇନ ଟା ଅଲଗ ଅଲଗ ହେ। ଡିଜାଇନ ଟା ଟିକେ ଅଲଗା ଅଛି। ଡିଜାଇନ ଅଲଗ, ଏ ଡିଜାଇନ ଅଲଗ। ଏଇଟା ଗୋଟେ ବି ବହୁତ ବଢିଆ ଅଛି। କେତେ? 2900। 2900 ଟଙ୍କାରେ। ରେଡ୍ ୟେଲୋ ର କମ୍ବିନେସନ ଅଛି। 2900 ଟଙ୍କାରେ ମିଳିଯିବା ଏଇଟା। ଏଇଟା ବି ତ ବହୁତ ବଢିଆ କଲର ଟେ ଅଛି। ଏଇଟା ଗୋଟେ 3D pattern ରେ ଅଛି। ବହୁତ ସୁନ୍ଦର ଲାଗ୍ସି ଯେ ଏଇଟା ଯେତେ ଦୂର ବ୍ଲାକ୍ ଆଉ ଗ୍ରେ। ଏଇଟା ତ ଯେ ପିନ୍ଧଲେ ପୁରା ଝକାସ କରୁଥିବା ପୁରା। ଦୂର ପୁରା ଜଣା ପଡିବା। ଏଇଟା ଯେତେ ଦୂର ଦେଖିଲେ ଏତ୍କି କ୍ଲିୟର ଦିଶସି। ହଁ, ହଁ। ମାତ୍ର 2900 ଟଙ୍କା। ଦେଖୁନ୍, 2900 ଟଙ୍କାରେ ଆସି ଯାଉଛେ। ଆସିଗଲା 3000 ଟଙ୍କା। ଏଇଟା 3000 ର ଦେଖମା। ଏଇଟା 3D pattern ହେ। ଏଇଟା ଟେରାକୋଟାର ଉନ୍ନି ଅଛି। ଦେଖୁନ୍, ଏଟାର କମ୍ବିନେସନ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ, ଟେରାକୋଟାରେ ଅଛି। ଆଉ 3D pattern ରେ। 3D pattern ରେ ନା? ଆଉ ତାର ଉନ୍ନିରେ ଏଇଟା ଟେରାକୋଟା ଅଛି ନା? ଏଟା ଏଇଟା କେତେ ଟଙ୍କା ପଡୁଛେ? 3000 ଟଙ୍କାରେ। ଦେଖୁନ୍, 3000 ଟଙ୍କାରେ ଏଇଟା ମିଳିଯିବା। ଏଇଟା ଗୋଟେ 3100 ଅଛି। ଏଇଟା କେତେ ଟଙ୍କା? 3100 ଅଛି। 3100 ଟଙ୍କାରେ। ଏଇଟା ବି ଟେରାକୋଟା ଅଛି। ଟେରାକୋଟା, ମଠା କଲର ନା? ମଠା କଲର ରେ ବ୍ଲାକ୍ ଗ୍ରେ କମ୍ବିନେସନ। ହେଇ ଡ୍ରେସ ଅନୁସାରେ ତାର ଉନ୍ନିର କମ୍ବିନେସନ ଅଛି। ହଁ। ଦେଖୁନ୍। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ, ଦେଖୁନ୍ କେନ୍ତା ସୁନ୍ଦର ସୁନ୍ଦର ଲାଗୁଛେ। ଯେନ୍ଟା ଭଲ ଲାଗୁଛେ ଆପଣ ମାନେ ସ୍କ୍ରିନଶଟ ମାରି ଦଉନ୍ ଆଉ ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ସେଟା ସବୁ ହେନୁ ପଠେଇ ଦେଲେ ପୁରା ଫୁଲ ର ପିକ୍ ଟା ପଠେଇ ଦେବେ। ଏଇଟା 3200 ହେବା। ଏଇଟା 3200 ଟଙ୍କା। ବହୁତ ସୁନ୍ଦର ଲାଗୁଛେ, ଝୁଟି ଡିଜାଇନ ଅଛି, ଘର ଘର ଅଛି। ଘର ଘର ଅଛି, ଦେଖୁନ୍ ଝୁଟି ଡିଜାଇନ ରେ ଅଛି ଏଇଟା ଫୁଲ ବଡି ଟା। 3200 ଟଙ୍କା। 3200 ଟଙ୍କାରେ ଆସିଯିବା। ଏଇଟା ହଉଛେ ଉନ୍ନିଟା ବି ବହୁତ ହେଭି କାମ ହେଇଛି। ଉନ୍ନିରେ ବି ଦେଖୁନ୍ କେନ୍ତା ବଢିଆ କାମ ହେଇଛି ଯେ। ମାତ୍ର 3200 ହେବା। 3200 ଟଙ୍କାରେ ଏଇଟା ଆସିଯିବା। କେତେ ବଢିଆ ବଢିଆ କଲେକ୍ସନ ଦେଖୁନ୍। ଏଇଟା ଗୋଟେ ମାଛ ଡିଜାଇନ ଟେ। ଏଇଟା ମାଛ ଡିଜାଇନ ରେ। ଏଇଟା ଗୋଟେ ତ ୟୁନିକ ଡିଜାଇନ ଟେ ମୁଁ ଫାର୍ଷ୍ଟ ଦେଖିଲି। ଦେଖୁନ୍ କେତେ ବଢିଆ ଲାଗୁଛେ। ଏଇଟା ପିନ୍ଧଲେ ଏକ ନମ୍ବର ଲାଗବା। ବ୍ଲୁ ର କମ୍ବିନେସନ ଅଛି। ଦେଖୁନ୍, ବ୍ଲୁ କଲର ଏଇଟା ମାଛ ଅଛି ନାଇଁ କି? ହଁ, 3200 ଟଙ୍କା ହେବା। ପଡ଼ିଛି। ଏଇଟା 3200 ଟଙ୍କା ମାତ୍ର। ଦେଖୁନ୍, 3200 ଟଙ୍କାରେ ଏଇଟା ମିଳିଯିବା। କେତେ ବଢିଆ ବଢିଆ କଲେକ୍ସନ ମାନେ ଅଛି, ଖାଲି ଦେଖୁଥାଉନ୍ ଖାଲି। 3400 ଆସଲାନ। ଏଇଟା କେତେ ଟଙ୍କା? 3400। ଏଇଟା ବିଚିତ୍ରାପୁରୀରେ। ବିଚିତ୍ରାପୁରୀ। ବିଚିତ୍ରାପୁରୀରେ। ବିଚିତ୍ରାପୁରୀ ଦୁଇଟା ଡିଜାଇନ ଅଛି। ଏଇଟା ଟିକେ ହେଭି ଥିସି, ସେଟା ଟିକେ ପ୍ଲେନ ଥିସି। ସେଟା ପ୍ଲେନ ଆସବା। ହଁ, ଏଇଟା 3400। 3400 ଟଙ୍କା। 3300 ଆସି। ହଁ, ହଁ। ସେଟା ନାଇଁ ରଖବାର ଏଛେନ୍। ଏଇଟା ବେଶୀ ଚଲୁଛେ ଏଛେନ୍। ହଁ, ହଁ। ଡିଜାଇନ ଅଛି ନା? ହଁ। 3400 ଟଙ୍କା। ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ, ବିଚିତ୍ରାପୁରୀ। ଏଇଟା ଗୋଟେ ଡିଜାଇନ ଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ପେପର ରେ ଡିଜାଇନ ଟେ ଅଛି, କିନ୍ତୁ ବହୁତ ସୁନ୍ଦର ଲାଗୁଛେ। ରେଡ୍ ବ୍ଲାକ୍ କଲର କମ୍ବିନେସନ ରେ ଅଛି ନା? 3400 ଟଙ୍କା ଏଟା। ଏଟା 3400। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, କେନ୍ତା ବଢିଆ ଲାଗବା। ଏଟା ରେଡ୍ ବ୍ଲାକ୍ କମ୍ବିନେସନ ରେ ଉନ୍ନିଟା ଅଛି। ଦେଖୁନ୍, ଏଇଟା ବହୁତ ବଢିଆ ବଢିଆ କଲର କମ୍ବିନେସନ ରେ ଆସୁଛେ, ପୁରା ୟୁନିକ ୟୁନିକ ଡିଜାଇନ। ମାତ୍ର 3400 ଟଙ୍କା। ଏନ୍ତା ଡିଜାଇନ ତ କାହିଁ ପାଇ ନା ପାରନ୍, ଦେଖୁନ୍। ଏଇଟା ଗୋଟେ ଦେଖୁନ୍, 3300 ହେଲା ନା, ଏଇଟା ଦୁଇଟା। ଏଇଟା ଦେଖୁନ୍, ଏଇଟା କେତେ ଟଙ୍କା? 3300 ଟଙ୍କା। ଏଇଟା ସପ୍ଟାରେ ଅଛି। ଏଇଟା ସପ୍ଟାରେ ଅଛି ନେ? ବ୍ଲାକ୍ ରେଡ୍ ସପ୍ଟାର କମ୍ବିନେସନ। ଏଇଟା ଗୁଟେ ଫାଲ ସପ୍ଟା ଅଛି। ଗୁଟେ ସପ୍ଟା ଅଛି, ଗୁଟେ ପେପର ଡିଜାଇନ। ପେପର ଡିଜାଇନ ରେ ଅଛି ନା? ଏଇଟା 3300 ଟଙ୍କା ହେବା। 3300 ଟଙ୍କାରେ ଏଇଟା ଆସି ଯାଉଛି। ବ୍ଲାକ୍ ରେଡ୍ ର କମ୍ବିନେସନ ଅଛି। ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ ଏଇଟା। ଉନ୍ନି ବି ତ ବଢିଆ କାମ ଅଛି ଏଇଟା। ଏଇଟା ବି ଦେଖୁନ୍, 3300 ହେବା। ଦେଖୁନ୍, ଏଇଟା 3300 ଟଙ୍କା। ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ହେଇ 3300 ଟଙ୍କାରେ। ଗୁଟେ ଜିନିଷ ଦେଖେଇ ଦଉଛେ, କମ୍ବିନେସନ କେନ୍ତା କରାହେଇଛି। 3300। ହଁ। ଏତାର ଉନ୍ନି ବି ସେଇ ହିସାବରେ ଅଛି। ଉନ୍ନି ବି ହେଇ ହିସାବରେ ଅଛି। ଦେଖୁନ୍। ଏଇଟା ବ୍ଲାକ୍ ରେଡ୍ କମ୍ବିନେସନ। ହଁ। ଏଥିରେ ଟିକଲି ଡିଜାଇନ ରେ ସପ୍ଟା ଅଛି। ଉନ୍ନି ବି ଏନ୍ତି ଟିକଲି ଡିଜାଇନ ରେ ଦେଇ ଦେଇଛେ ନା? ସେଥିର୍ ଲାଗି ସୁନ୍ଦର ଲାଗ୍ସି। କମ୍ବିନେସନ ଲାଗି ଡ୍ରେସ ର ଲୁକ୍ ଟା ବହୁତ ବଢି ଯାସି, ତାର ସେଟିଂ ସୁନ୍ଦରତା ଲାଗି। ହଁ। ଏଇଟା ଗୋଟେ ଦେଖୁନ୍। ଯୋଉ କାର୍ ଡିଜାଇନ କହେମା, ବହୁତ ହେଭି ଅଛି। ଇଟା ଗୁଟେ ବହୁତ ବଢିଆ ଲାଗୁଛେ, ପୁରା ଦେଖିଲେ ଟି ବ୍ଲୁ ରେ ଅଛି। କେନ୍ତା ବଢିଆ ଲାଗୁଛେ ଯେ। ଟି ବ୍ଲୁ ରେ ବ୍ଲାକ୍ କମ୍ବିନେସନ ଅଛି। ଏଇଟା ଟି ବ୍ଲୁ ରେ ବ୍ଲାକ୍ ର କମ୍ବିନେସନ ଅଛି। ଦେଖୁନ୍, ସୁନ୍ଦର ବହୁତ ଲାଗୁଛେ। ପିନ୍ଧଲେ ତ ବହୁତ ବଢିଆ ଲାଗବା ଏଇଟା ଦେଖୁନ୍। ଏଇଟା ତାର କମ୍ବିନେସନ ହେ। ଏଇଟା ହଉଛି ଏଇଟା ବି 3300 ହେବା। ଏଇଟା ବି 3300। 3300 ହେବା। ଦେଖୁନ୍, ଏଇଟା ବି 3300 ଟଙ୍କାରେ। ଥିବା, ସବୁ ଓଢନି ଥିବା, ଆଉ ସବୁଥି ଏନ୍ତା ଥିବା। ସବୁଥିରେ ଏନ୍ତା ହିଁ ଅଛି ନା? ଏଇଟା ଦେଖୁନ୍, ଏଇଟା ଗୋଟେ ସପ୍ଟା ହେ। ଏଇଟା ଗୋଟେ ତିନି ଲାଇନ ର ସପ୍ଟା ହେ। ଏଇଟା ବହୁତ ଚଲସି। ଏଇ ସପ୍ଟା ଡିଜାଇନଟା। ଏଭରଗ୍ରୀନ ହେ, ଯେବେ ଦେଖିଲେ ବି ଡିଜାଇନଟା ନୂଆ ହେ। ଏଇଟା ସବୁବେଲେ ଏନ୍ତା ଚାଲବା ନାଇଁ? 3300 ଟଙ୍କା। 3300 ଟଙ୍କାରେ ଏଇଟା। ଏତାର ବି ହେଇ ରେଡ୍ ବ୍ଲୁ ର ଓଢନି ବି ତ ଏତାର ପୁରା ହେଭି କାମ ହେଭି ହେଇଛେ ନା, ଚଉଡ଼ା ବର୍ଡର ରେ ଅଛି ଦେଖୁନ୍। ଏଟା ବି ହେଇ 3300 ଦେଖୁନ୍। ହେଇ 3300 ଟଙ୍କାରେ ଏଇଟା ଆସି ଯାଉଛେ ଦେଖୁନ୍। ଏଟା ପୁରା ଟେରାକୋଟା ରେ ହେବା। ଏଇଟା? 3500 ହେବା। 3500 ଟଙ୍କାରେ ଟେରାକୋଟା ରେ। ବହୁତ ସୁନ୍ଦର ଲୁକ୍ ଆସବା ଦେଖୁନ୍। ଏଇଟା ଦେଖୁନ୍, ଟେରାକୋଟା ରାଉଣ୍ଡ ଅଛି। ରାଉଣ୍ଡ ଟେରାକୋଟା ନା? ଏଥି ବି ହେଇଟା କମ୍ବିନେସନ ଅଛି। ଏଇଟା ବି ହେଇ କମ୍ବିନେସନ ଅଛି ଦେଖୁନ୍। ଏଇଟା ଟେରାକୋଟା। ବ୍ଲୁ ରେ ବ୍ଲୁ ଅଛି। ହଁ। ଗ୍ରେ ରେ ଗ୍ରେ ଯେନ୍ ଟେରାକୋଟା ଅଛି, ସେମ୍ ଅଛି। ସେମ୍ ଅଛି ପୁରା। ସେମ୍। ପୁରା ବହୁତ ବଢିଆ ଲାଗୁଛେ। କମ୍ବିନେସନ ଟା ବହୁତ ସୁନ୍ଦର। କେତେ ଟଙ୍କା ପଡୁଛେ କହିଲେ କି ଆଜ୍ଞା? ଏଇଟା 3500 ଟଙ୍କା। 3500। ଦେଖୁନ୍, 3500 ଟଙ୍କାରେ ଏଇଟା ଆସି ଏଇଟା ହେଇ ବିଚିତ୍ରାପୁରୀ। ଏଇଟା ବି ବିଚିତ୍ରାପୁରୀ। 3300। ସେଇଟା 3400 ଥିଲା। ଦେଖୁନ୍। ଏଇଟା 3300 ଟଙ୍କା। 3300 ଏଇଟା। ଏଇଟା ରେଡ୍ ବ୍ଲାକ୍ ରେ ଅଛି। ଆର ଡିଜାଇନ, ହଁ, ସେଇଟା ବି ରେଡ୍ ବ୍ଲାକ୍ ହେ। ହଁ। ବାକି ଡିଜାଇନ ଟା ଅଲଗା। ଡିଜାଇନ ଟା ଅଲଗା ଅଛି ଟିକେ। 3300 ଟଙ୍କା ହେବା। ଏଇଟା ଗୋଟେ ବହୁତ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍। ଶଙ୍ଖ ଡିଜାଇନ ରେ ଅଛି ନା, ଏଇଟା ଗୋଟେ ମତେ ବହୁତ ବଢିଆ ଲାଗଲା ଦେଖୁନ୍। ଏଇଟା ବନାଲେ କେନ୍ତା ବଢିଆ ଲାଗବା ଦେଖୁନ୍। ମାତ୍ର 3300 ଟଙ୍କା। ମାତ୍ର 3300। ଦେଖୁନ୍, ପ୍ୟାଣ୍ଟ ଉନ୍ନି ସବୁ ମିଳିବା। ଏଇଟା 3300 ଟଙ୍କାରେ ଦେଖୁନ୍। ଏଇଟା ଆଣିଥିଲି। ହଁ। ତିନିଟା ସୁଟକେସ୍ ଆଣିଥିଲି, ଆଉ ନାଇନ ଗୁଟେ ବଞ୍ଚିଛେ। ଗୁଟେ ନ ବଞ୍ଚିଛେ। ଦେଖୁନ୍, ଭିଡିଓ ଦେଖୁନ୍, ସେଲ୍ ଅର୍ଡର କରୁନ୍। ବୁକ୍ କଲେ କଲେ, ଆଉ ପଛେ ଫୋନ କଲେ ଆଉ ନାଇଁ ପାଇପାରନ୍। ଯେ ଫାଷ୍ଟ ବୁକ୍ କଲା ତାରେ। ଏଇଟା ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ବ୍ଲୁ କଲର ରେ। ବହୁତ ସୁନ୍ଦର ଲାଗୁଛେ, ବହୁତ ହେଭି ଅଛି ତାର ଉନ୍ନିଟା। ଏତାର ଦେଖୁନ୍, ବାନ୍ଧ ଉନ୍ନିରେ ଅଛି। ବାନ୍ଧ ଉନ୍ନିରେ ଦେଇ ଦେଇଛେ ନା, ପୁରା ଫୁଲ ଉନ୍ନିରେ ୱାର୍କ ଅଛି। ଦେଖୁନ୍, ଏଇଟା ବି 3300 ହେବା। 3300 ଟଙ୍କାରେ ଏଇଟା ଆସିଗଲା ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା, ଏଇଟା ବନାଲେ ଏନ୍ତା ଦିଶବା। ବ୍ଲୁ ଆଣ୍ଡ ବ୍ଲାକ୍ ର କମ୍ବିନେସନ। ବ୍ଲୁ ବ୍ଲାକ୍ ରେ କମ୍ବିନେସନ ଅଛି। ପ୍ୟାଣ୍ଟ ଦିଆ ହେଇଛି। ମାତ୍ର 3300 ଟଙ୍କା ଅଛି। 3300 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଟୋଟାଲ ସପ୍ଟାରେ ଅଛି। ଏ ଟିକଲି ସପ୍ଟାରେ। ହଁ, ଟିକଲି ସପ୍ଟା 3300 ଟଙ୍କା ଏଇଟା ବି ଅଛି। ଏଇଟା ବି 3300 ଟଙ୍କା। ହ୍ୱାଇଟ ଗ୍ରୀନ ର କମ୍ବିନେସନ ଅଛି। ଦେଖୁନ୍। ହ୍ୱାଇଟ ଗ୍ରୀନ ରେ ଅଛି ନା? ହେଇ 3300 ଟଙ୍କାରେ ଏଇଟା ମିଲି ଯିବା ଦେଖୁନ୍। ମାତ୍ର 3300 ଟଙ୍କା ହଉଛି। ଦେଖୁନ୍, କେତେ ବଢିଆ ବଢିଆ ଏଇଟା ମାନେ ଡ୍ରେସ ପିସ୍ ମାନେ ଅଛେ ଇନ। ଏଇଟା ଦେଖୁନ୍, ବୋଇତର। ଘରକେ ଭିଜିଟ କରୁନ୍। ଏଇଟା ବୋଇତର ଡିଜାଇନ ହେ, ହଁ। ଇନର ଥାନ ପିସ୍ ଆସୁଥିଲା ନାଇଁ? ଆସୁଛି, ଅଛି, ଆମର ଅଛି। ଥାନ ପିସ୍ ମିଲି ଯିବା? ସବୁ ଅଛି ଆମର। ଆଉ ଏଇଟା ପୁରା ସୁଟ ପିସ୍। ଦେଖୁନ୍, ନାଇଁ ପୁରା ସେଟ୍ ଅଛି। ଦେଖୁନ୍, ଏଇଟା କେନ୍ତା ଲାଗବା ଦେଖୁନ୍, ଏଇଟା ପିନ୍ଧଲେ ବହୁତ ବଢିଆ ଅଛି। ବ୍ଲାକ୍ ଆଣ୍ଡ ରେଡ୍ ର କମ୍ବିନେସନ। ବ୍ଲାକ୍ ରେଡ୍ ର କମ୍ବିନେସନ ଅଛି, ଏଇଟା ପୁରା ବୋଇତ ଡିଜାଇନ ରେ ଅଛି। ବୋଇତରେ ଅଛି, ଦେଖୁନ୍। ବହୁତ ବଢିଆ ଲାଗବା ଏଇଟା। ଯାହାକେ ଦରକାର, ସେଟା ସ୍କ୍ରିନଶଟ ମାରିକରି ଆମକୁ ପଠାବେ, ହଁ। ଫୋନ ପେ କରବେ, ଆମେ ଡିସ୍ପାଚ କରମା। ପୁରା ଡାଇରେକ୍ଟ। ସେଠି କହୁଛନ୍ ଆଜ୍ଞା, କୋଡ ଅଛେ କେଁ, ଏଇଟା ଅଛେ କେଁ, ସେଟା ଅଛେ କେଁ କହିଲେ ଆମେ କାଣା କରମା? ଆମେ ତ ଭିଡିଓର ଆରମ୍ଭରୁ କହି ଦଉଛୁଁ କି କୋଡ ର ଆଭେଲେବଲ ନାଇଁ ନ। ହଁ, ହଁ। ଫୋନ ପେ କଲେ କି ଆମେ ଡିସ୍ପାଚ କରି ପାରମା। ଦେଖୁନ୍। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ସପ୍ଟା। ଏଇଟା ବହୁତ ସୁନ୍ଦର ଲାଗୁଛେ। ଏଇଟା ଗୋଟେ ବି ତ ବହୁତ ଚାଲସି ନା ଏଇଟା। 3300 ଟଙ୍କା ଏଇଟା ବି। 3300 ଟଙ୍କାରେ ଏଇଟା ଆସି ଯାଉଛେ। ଏଇ ରେଡ୍ ବ୍ଲାକ୍ ର କମ୍ବିନେସନ ରେ 3300 ଟଙ୍କାରେ ଆସି ଯାଉଛେ। ଏଇଟା ଚଲସି ବହୁତ, ଆମେ ତ ପୁରେଇ ନା ପାରୁଁ କାହେ। ଏଇଟା। ଏଇଟା ଦେଖୁନ୍, ଏଇଟା ମଧୁପୁରୀ ଡିଜାଇନ କହେସନ୍। ଏଇଟା ମଧୁପୁରୀ ଡିଜାଇନ। ଆମର ସବୁବେଲେ ଷ୍ଟକ୍ ଥିସି। ଏଇଟା। ଦେଖୁନ୍, ହେଇ 3300 ଟଙ୍କା। ହେଇ 3300 ଟଙ୍କାରେ। ଦେଖୁନ୍, ହେଇ 3300 ଟଙ୍କାରେ ଦେଖୁନ୍, କେନ୍ତା ବଢିଆ ଲାଗୁଛେ। ରେଡ୍ ବ୍ଲାକ୍ ର କମ୍ବିନେସନ। କେତେ ସୁନ୍ଦର କଲେକ୍ସନ ଟେ ଅଛି ଏଇଟା। ଦେଖୁନ୍। ଦେଖୁନ୍, ଏଖେନ୍ ବ୍ଲୁ ଗୁଟେ ଦେଖାଲି। ହଁ। ଏଇଟା ଗୁଟେ ଅଛି, ରେଡ୍ ବି ଦେଖାଲି। ଆର୍ ରେଡ୍। ଦେଖୁନ୍। ଏଇଟା ଗୁଟେ ରେଡ୍ ବ୍ଲାକ୍ ରେ। ତିନିଟା କମ୍ବିନେସନ ହେଲାନ। ଏଇଟା ତିନିଟା କଲର ଅଛି ନା? ଏଇଟା ତିନିଟା କଲର ଅଛି, ଦେଖୁନ୍। ଏଇଟା ଅଛି 3300 ଟଙ୍କା ସବୁ। 3300 ଟଙ୍କାରେ। କଲର ଏଇଟା ବ୍ଲୁ କଲର, ଏଇଟା ପିଙ୍କ ଲାଇଟ କଲର ଅଛି ନା, ଲାଇଟ ଆଉ ରେଡ୍ କଲର, ବ୍ଲୁ କଲର। ଆଉ ଏଇଟା ରେଡ୍ ବ୍ଲାକ୍ ରେ, ହେଇ 3300 ଟଙ୍କାରେ। ମାତ୍ର 3300। ହେଇ 3300 ଟଙ୍କାରେ ଏଇଟା ଆସି ଯାଉଛି, ଦେଖୁନ୍। ହେ, ଆମେ ପାଖାପାଖି ଯେତେ କଲର ଥିସି ଆମେ ଦେଖେଇ ଦେସୁଁ। ଆଉ ଫିର ବି ଗ୍ରାହକ କହେସନ୍, "ଆଜ୍ଞା, ଆଉ କଲର ଅଛି କେଁ?" ବୋଇଲେ ଆମେ କେତେ ଆରେଞ୍ଜ କରି ପାରମା? ଯେତେ ତ ଆରେଞ୍ଜ କରି ପାରସୁଁ, ସବୁ ଭିଡିଓରେ ଦେଖାସୁଁ। ଦେଖୁନ୍, ଏଇଟା ଗୋଟେ ପୁତଲିରେ ଅଛି। ଏଇଟା ପୁତଲି ଡିଜାଇନ, ରାଉଣ୍ଡ ଟେରାକୋଟା ରେ ନା? ପୁତଲିରେ ଅଛି, ରାଉଣ୍ଡ ଟେରାକୋଟା। ଏଇଟା ୟେଲୋ ରେଡ୍ ର। ୟେଲୋ ରେଡ୍ ର କମ୍ବିନେସନ। ଏଇଟା କେତେ ଟଙ୍କା ପଡୁଛି ଆଜ୍ଞା? 3300। ହେଇ 3300। ହେଇ 3300। ହେଇ 3300 ଟଙ୍କାରେ ଏଇଟା। ଆମେ ଆଜ୍ଞା ପୁରା ହୋଲସେଲ ରୁ ହୋଲସେଲ ରେଟ୍ ରେ ଦଉଛୁ। ହଁ, ହଁ। ଆପଣ ଅନ୍ୟ ମାନଙ୍କର ଭିଡିଓ ଦେଖୁନ୍, ରେଟ୍ କମ୍ପେୟାର କରୁନ୍, ତାରପରେ ଆମରନୁ ଦେଖବେ ରେଟ୍। ଘିନି କରି ନଉନ୍ ନା ଆଜ୍ଞା। ହଁ, ଦେଖୁନ୍। କେନ୍ତା ରେଟ୍ ଅଛି ଦେଖୁନ୍। ଗ୍ରୀନ ୟେଲୋ ର କମ୍ବିନେସନ। ଗ୍ରୀନ ୟେଲୋ ଟିକଲି ସପ୍ତାରେ ନା? ଟିକଲି ସପ୍ତାରେ। ଏଇଟା ଇତାର ଉନ୍ନିରେ ବି ଏଇଟା ଚଉଡ଼ା ବର୍ଡର ଦେଇ ଦେଇଛି ନା? ଏଇଟା କେତେ ଟଙ୍କା ପଡୁଛି ଆଜ୍ଞା? ଏଇଟା 3400 ଅଛି। ଏଇଟା 3400। ଦେଖୁନ୍, ଏଇଟା ମାତ୍ର 3400 ଟଙ୍କାରେ ମିଲିଯିବା। ଭିଡିଓ ଦେଖୁନ୍, ଜଲଦି ଜଲଦି ବୁକ୍ କରୁନ୍। ଏଟା ବହୁତ ସୁନ୍ଦର ଲାଗୁଛେ, ଗୁଟେ ବହୁତ ୟୁନିକ ଲାଗୁଛେ ସପ୍ଟା ଏ। ସପ୍ଟା ଡିଜାଇନ। ବାକି ଟିକେ ନୂଆ ଡିଜାଇନ ର ସପ୍ଟା ଏ ଦେଖୁନ୍। ମାତ୍ର 3400 ଟଙ୍କା ବା। 3400। ବ୍ଲୁ ଆଣ୍ଡ ବ୍ଲାକ ର କମ୍ବିନେସନ। ମାତ୍ର 3400 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍, ବ୍ଲୁ ବ୍ଲାକ ର କମ୍ବିନେସନ ଅଛି। ଏଛେନ୍ ଦେଖାମା, ଉପରକେ ଦେଖାମା, 3400, 2500 ଦେଖାମା। ଏବେ ଦେଖୁନ୍, ଟିକେ ହାଇ ରେଟ। ଏଇଟା ପୁରା ଖୁଲି କରି ଦେଖାମି। କାଏଁ ଏଇଟା ପୁରା ନା ଖୁଲଲେ, ହଁ, ଏତାର ରୌନକ ଜନା ନା ପଡେ। ହଁ। ଦେଖୁନ୍। ଏଇଟା ପୁରା ଗଜବ କଲେକ୍ସନ। ଏଇଟା 3400 ହେବା। ଏଇଟା ଦେଖୁନ୍, 3400। ଦେଖି ଦଉଛେ, ହଁ। ତାର କମ୍ବିନେସନ ଦେଖୁନ୍, ରେଡ ବ୍ଲାକ ର। ଏଇଟା ଗୋଟେ ସ୍କ୍ରିନଶଟ ନେଇକରି ରଖିଥାଉନ୍, ଦେଖୁନ୍ କେତେ ବଢିଆ ଲାଗୁଛେ। ଡିଜାଇନ ଟା ଦେଖୁଛେ। ଯଦି ନା ଖୁଲବେ ବୋଇଲେ ଗ୍ରାହକ ଜାନି ନା ପାରନ୍ ଏଟା ପୁରା କାମଟା କାଣା। ୱାଓ, ଏଇଟା ଗୋଟେ ଏକ ନମ୍ବର କଲେକ୍ସନ ଟେ ଅଛି, ଦେଖୁନ୍, କେନ୍ତା ବଢିଆ ଲାଗୁଛେ ଏଇ ଦେଖୁନ୍। ମାତ୍ର ଗୁଟେ ପିସ୍ ଅଛି। ଏଇଟା 3400। ଯେ ନେବେ ନେଇ ଯାଉନ୍, ନା ତ ଆଉ ପଛେ ମାଗଲେ ଆମେ ଦେଇ ନା। ଦେଖୁନ୍, କେତେ ବଢିଆ ଅଛି ଯେ ଏଇଟା ଡିଜାଇନ ଟା ଦେଖୁନ୍। ପୁରା ସେ ପ୍ରିଣ୍ଟ କଲା ବାଗି ଦିଶୁଛେ। ଏଇଟା ତ ପିନ୍ଧଲେ ପୁରା ଦୁରୁ ପୁରା ଚକାଟ କରବା ନାଇଁ। ଏଇଟା ପୁରା ଏନ୍ତା ଲାଗୁଛେ ଯେନ୍ତା ପୁରା ପ୍ରିଣ୍ଟ କଲା ବାଗି। ଦେଖୁନ୍, କମ୍ବିନେସନ ଦେଖୁନ୍। ଏଇଟା 3400 କହିଲେ? 3400। 3400 ଟଙ୍କାରେ ଏଇଟା ମିଲିଯିବା ଦେଖୁନ୍। ଏଇଟା ପହଲା ବୁକ୍ ହେବା। ଏଇଟା ଭିଡିଓ ଦେଖୁନ୍ ସେଲ୍ ପୁରା ବୁକ୍ କରୁନ୍, ବହୁତ ବଢିଆ କଲେକ୍ସନ ଟେ ଅଛି ଦେଖୁନ୍। ଇଏ କଲେକ୍ସନ ଦେଖୁନ୍ ଆମର, ଆପଣ କେନ୍ସି ଭିଡିଓରେ କେନ୍ସି ଜାଗାରେ ଦେଖି ନା ପାରନ୍। କଲେକ୍ସନ ମାନେ କେନ୍ତା ଅଛେ ଖାଲି କମେଣ୍ଟ ସେକ୍ସନ ରେ ଟିକେ ବତାବେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଦେଖୁନ୍। ଏଇଟା ହାତୀ ବାଲା ଡିଜାଇନ ରେ ଅଛି ନେ? ହାତୀ ବାଲା। ଏଇଟା ଗୁଟେ 3500 ର ସେଟ୍ ଦେଖୁଛେଁ। ଏଇଟା 3500 ର। ଆଉ ଗୁଟେ ଅଛେ 4900 ର ସେଟ୍ ଅଛି। 4900 ର ଗୁଟେ ଅଛି। ଦେଖୁନ୍, ସେଟ୍ ଦେଖୁନ୍। ଏଇଟା ସେଟ୍ ଦେଖୁନ୍ କେନ୍ତା ବଢିଆ ଅଛି ଯେ ଏଇଟା। 3500 ର ଗୁଟେ ଅଛି। 3500 ଟଙ୍କା। 3500 ଟଙ୍କାରେ ଏଇଟା ମିଲିଯିବା ଦେଖୁନ୍। ଭିଡିଓ ଦେଖୁନ୍ ସାର୍, ପୁରା ଅର୍ଡର କରୁନ୍। ପୁରା ୟୁନିକ ୟୁନିକ ଡିଜାଇନ। ଏଇଟା କଫି କଲର ନେ, ବ୍ଲାକ୍ ନେ ସେ କେଁ ଯେ? ଏଇଟା ବ୍ଲାକ୍ ନୁହେଁ, କଫି ହେ। Coffee colour. ଯେ କଫି ରେ ସେଟିଂ ନା ହୁଏ, ହଁ। ହେଥିଲାଗି ଟି ବ୍ଲୁ ରେ ଆମେ ସେଟିଂ କରଛୁଁ, ବହୁତ ସୁନ୍ଦର ଲାଗୁଛେ। ଆମରନୁ ବହୁତ ୟୁନିକ ୟୁନିକ ଡିଜାଇନ ଥାନ କପଡ଼ା ବି ମିଲସି। ହଁ। ଆମର ଥାନ କପଡ଼ା ବି ଭିଡିଓ ନେକ୍ସଟ ୱିକ ରେ କର୍ମା। ଏଇଟା ଗୁଟେ, ଏଇଟା 3400 ଟଙ୍କା ଆସୁଛେ। ଏଇଟା 3400। ହଁ, ଦେଖୁନ୍, ଏଇଟା ଗୁଟେ ଅଲଗ ଟାଇପ ରେ। ଏଇଟା ଗୁଟେ ବହୁତ ବଢିଆ ଲାଗୁଛେ। ଅଛି, ଆଉ ମାଛ ଡିଜାଇନ ର ଅଛି। ମାଛ ଡିଜାଇନ ରେ ଅଛି ନେ? ହେଇ 3400। ହେଇ 3400 ଟଙ୍କାରେ। ଦେଖୁନ୍। ଆଉ ତାର ଉନ୍ନିଟା ତ ପୁରା ୱାର୍କ ଅଛି ନେ? ୱାର୍କ ଅଛି। ଫୁଲ ୱାର୍କ ଅଛି ଦେଖୁନ୍। ହେଇ ହେଭି ଡିଜାଇନ ମାନେ ଆମର କାଣା ଥିସି, ଭେରାଇଟି, ୟୁନିକ ଭେରାଇଟି ଥିବା, ହଁ। ଆର୍ ରେଟ କମ ଥିବା। ଆର୍ ସେଥିର୍ ଲାଗି ଆମେ ବିକି ପାରସୁଁ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଏଇଟା ଆଜିର ସୁଟ ପିସ୍ ମାନେ ପୁରା ବାନି ନା ପାରନ୍। ଏଇଟା ଗୋଟେ ମେରୁନ ରେ ଅଛି। ଏଇଟା ମେରୁନ ରେ। ଏଇଟା ଟେରାକୋଟା, ବ୍ଲାକ ଟେରାକୋଟା, ମେରୁନ ର ଘର। ଏଇଟା ଗୋଟେ ୟୁନିକ ଡିଜାଇନ ର ଟେରାକୋଟା ଅଛି ନାଇଁ? ଦେଖୁନ୍ କେନ୍ତା ବଢିଆ ଲାଗୁଛେ ଯେ। କମ୍ବିନେସନ। ଏଇଟା ହଉଛି କମ୍ବିନେସନ ଟା ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 2500। 3500। ଦେଖୁନ୍, 3500 ଟଙ୍କାରେ ଏଇଟା ଆସିଗଲା। ପୁରା ବହୁତ ହେଭି ଅଛି। ବହୁତ ହେଭି କାମ ହେଇଛି ଦେଖୁନ୍ ଏଇଟା। ମାତ୍ର 3500 ଟଙ୍କା। 3500 ଟଙ୍କାରେ ଏଇଟା ମିଲିଯିବା। ଏଇଟା ଦେଖୁନ୍, ହେଇଟା ଡିଜାଇନ ଟା। ଡିଜାଇନ ହେଇଟା ଏଇଟା। ହେଇ ଡିଜାଇନ। ସେମ୍ ଡିଜାଇନ। ବାକି କଲର ବ୍ଲୁ। ଓ, କଲର ଟା ବ୍ଲୁ ଅଛି, ସେମ୍ ଡିଜାଇନ ଅଛି। Blue red. ପୁରା ହେଭି କାମ ବି ତ ହେଇଛି ଏଇଟା। ବ୍ଲୁ ରେଡ୍ ର। ଏଇଟା କେତେ ଟଙ୍କା ପଡୁଛି ଆଜ୍ଞା? ସେ ସେମ୍ ରେଟ୍ 3500। ହେଇ ସେମ୍ ରେଟ୍ 3500। ଏଇଟା ଦୁଇଟା ଡିଜାଇନ ଅଛି ଦେଖୁନ୍, ମାନେ ଡିଜାଇନ ଏକା ହେ। ହଁ, କଲର ଟା ଯୁଡେ ଅଛି। ଏଇଟା ଯୁଡେ କଲର ଅଛି, ଏଇଟା ଗୁଟେ ବ୍ଲାକ୍ ଅଛି, ଗୁଟେ ବ୍ଲୁ ରେ ଅଛି। ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ସପ୍ଟା ଡିଜାଇନ ରେ ନା? ସପ୍ଟାରେ। ଏଇଟା ରେଡ୍ ଓ ୟେଲୋ କଲର କମ୍ବିନେସନ ରେ ଅଛି। ବହୁତ ହେଭି ସପ୍ଟା ଅଛି। ଦେଖୁନ୍ କମ୍ବିନେସନ ଟା। ଏଇଟା ହଉଛି ବା କୁର୍ତ୍ତୀଟା। ବହୁତ ହେଭି ସପ୍ଟା ଅଛି। ଦେଖୁନ୍। ଏଇଟା ହେଇ ସେମ୍ ରେଟ୍? ହେଇ 3600 ଟଙ୍କା ଏଇଟା। ହେଇ 3600 ଟଙ୍କାରେ ନା? ଦେଖୁନ୍, ଜଲଦି ଜଲଦି ପୁରା ଭିଡିଓ ଦେଖୁନ୍, ସେଲ୍ ବୁକ୍ କରୁନ୍ ନି ତ ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାସି। ହଁ। ଏଇଟା ଗ୍ରାହକ ବହୁତ ମାଗୁଛନ୍, ଲେକିନ୍ ଦେଇ ନା ପାରବାର୍। ଏଛେନ୍ ଆନିଛୁଁ ପୁରା, ଯେତେ କଲର ପାଇଛୁଁ ସବୁ ଧରି ଯାଇଛୁଁ, ଦେଖୁନ୍। ସବୁ? ଗୁଟେ ଦେଖଉଛେଁ। ୱାଓ। ଦେଖୁନ୍, କଲର ଦେଖୁନ୍, ଇନର ଇ ଗୁଟେ ପିସ୍ ଦେଖିଦେମା, ଆର୍ ତାର କଲର ଅପସନ ଦେଖିଦେମା, ଦେଖୁନ୍। ଦେଖୁନ୍। ଏଇଟା ଗୁଟେ କଲର ଅପସନ ବିଲେ ମାଗୁଛନ୍ ବୋଲିକରି ବହୁତ ସାରା କଲର ପଲେଇ ଆଇଛେ ଏଇଟା କଲର ମାନେ। ଦେଖୁନ୍। ଏଇଟା ହଉଛି, ଗୁଟେ ଦେଖେଇ ଦଉଛେଁ। ଫୁଲ ଦେଖିଦଉନ୍, କେତେ ବଢିଆ ଲାଗୁଛେ। ଚଲୁଛେ ସବୁ। ଏଇଟା ଗୋଟେ ବହୁତ ବଢିଆ କଲର ଟେ ଅଛି ଦେଖୁନ୍, ଡିଜାଇନ ବି ବହୁତ ବଢିଆ ଅଛି ଦେଖୁନ୍। ଏଇଟା ମେହେନ୍ଦି କଲର ରେ ରେଡ୍ ର କମ୍ବିନେସନ ନା? Terracotta design. ମାତ୍ର 3600 ଟଙ୍କା। 3600 ଟଙ୍କା। ହଁ। ଦେଖୁନ୍, ମାତ୍ର 3600 ଟଙ୍କାରେ ପୁରା ଗାରେ ଗାରେ କାମ ଅଛି ଦେଖୁନ୍ ଏଇଟା। ଏଇଟା ଦେଖୁନ୍। ଏଇଟା ତାର କଲର ଅପସନ ରେ କେଁ? ଏଇଟା କଲର ଅପସନ। କଲର ଅପସନ ଆସିଗଲା। ଦେଖୁନ୍। ବ୍ଲୁ ରେଡ୍ ରେ। ବ୍ଲୁ ରେଡ୍ ରେ କମ୍ବିନେସନ। ତାର ଉନ୍ନି ବି ଟେରାକୋଟା ଅଛି। ସେମ୍ ପୁରା। ଆମେ ଚେଷ୍ଟା କରସୁଁ ଟେରାକୋଟା ଉନ୍ନି ଦେବାର ଲାଗି, ନାଇଁ ମିଲେ ତ ଆଉ କିଛି ଉପାୟ ନାଇଁ। ଇନୁ ଟେରାକୋଟା ଅଛି, ବାକି ଇଟା ଗୁଟକ ପ୍ଲେନ ଇଟା ଡିଜାଇନ ଦେଇ ଦେଇଛେ। ମିଲସି, ଆମେ ସେଟିଂ କରସୁଁ ସବୁ। ବାକି ଇଟା ପୁରା ଡ୍ରେସ ଟା ସେମ୍ ଅଛି ନା? ଇଟା କୁର୍ତ୍ତି ଯେନ୍ ବନବା ଏଟା ସେମ୍ ଅଛି। ତାର କମ୍ବିନେସନ ଦେଖୁନ୍। ବହୁତ ବଢିଆ ଲାଗୁଛେ ଦେଖୁନ୍। ହେଇ 3600 ଟଙ୍କା। ଗୋଟେ ସ୍କ୍ରିନଶଟ ନେଇକରି ରଖିଥାଉନ୍, ବହୁତ ବଢିଆ ବଢିଆ କଲର ଅଛି। 3600 ହେବା। ଏଟାର କଲର ଅପସନ ଦେଖୁନ୍ କେତେଟା ହେଲାନ? ହଁ, ଏଟା ଦୁଇ ହେଲା। ଦୁଇ। ଏଟା ଗୋଟେ ରେଡ୍ ବ୍ଲାକ୍ ର କମ୍ବିନେସନ। ନମ୍ବର। ଏଟା ଦେଖୁନ୍। ରେଡ୍ ବ୍ଲାକ୍ ରେ କମ୍ବିନେସନ ରେ ଅଛି। ଯାହାକେ ରେଡ୍ ବ୍ଲାକ୍ ସେ ରେଡ୍ ବ୍ଲାକ୍ ନେଇ ପାରବା। ସବୁ କଲର ଅପସନ ରେ ତ ଆସି ଯାଉଛି। ତିନିଟା ହେଲା। ତିନିଟା ହେଲା ଏଇଟା। ଦେଖୁନ୍, ହେଇ ସେମ୍ ପ୍ରାଇସ୍ ନା? ସେମ୍। ସବୁ, ହଁ। ଏଇଟା ଗୋଟେ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ। ଇ କଲରଟା ବହୁତ ବଢିଆ ଲାଗୁଛେ ଦେଖୁନ୍। ଏଟା ସହଜେ ନାଇଁ ମିଲେ କଲରଟା। ଇ କଲରଟା ୟୁନିକ୍ କଲରଟେ ନା, ଏଟା ପୁରା ଓନିଟା ମେହେନ୍ଦି କଲର ଆଉ ରେଡ କଲରରେ ଅଛେ। ଦେଖୁନ୍, ଏଟା 4 ନମ୍ବର କଲେକ୍ସନ। ଦେଖୁନ୍, ଏଟା ଚାରଟା କଲର ଆସିଗଲା। ସବୁ ଜନା ପଡବାର କଥା, ସବୁ କଲର କେତେଟା ଅଛି ଯେ ସ୍କ୍ରିନଶଟ ମାରବେ, ଚିହ୍ନା ଦେଇକରି ବି ପଠାବେ। ସିଙ୍ଗଲ ବି ଦେଖଉଛୁ ଆମେ, ରାମା ଗ୍ରୀନରେ ବ୍ଲୁ। ରାମା ଗ୍ରୀନରେ ବ୍ଲୁ, ଏଟା ଉନ୍ନିଟା ଅଛି ନା? ରାମା ଗ୍ରୀନରେ ବ୍ଲୁ। ଦେଖୁନ୍। ଏଟା ହଉଛେ, ଦେଖୁନ୍, ଏଟା ସ୍କ୍ରିନଶଟ ନେଇକି ରଖିଦେବ। ଏଇ 3600 ଟଙ୍କାରେ ଏଇଟା ଆସି ଯାଉଛି। କଲର ଦେଖୁନ୍, କଲର କେତେଟା ହେଲା ଦେଖୁନ୍। ଫୁଲ ଦେଖି ଦଉନ୍। କେତେ ସାରା କଲର ଅଛି। ଏଇଟା ପାଞ୍ଚଟା କଲର ଅଛି ଦେଖୁନ୍। ଏଇଟା ଅଛି ମେହେନ୍ଦି କଲର, ଏଇଟା ଅଛି, ଏଇଟା କେନ୍ କଲର କହିଲେ କି ଆଜ୍ଞା? ଇ କଲରଟା ମତେ ବହୁତ ବଢିଆ ଲାଗୁଛେ। କହେମା କଲର କହୁନ୍? ଇ କଲର ତ କହି ନାଇଁ ହେବାର ନାଇଁ। ଲେକିନ୍ ସବୁଥିରୁ ବେଶୀ ୟୁନିକ୍ ଲାଗୁଛେ। ସବୁଥିରୁ ୟୁନିକ୍ କଲରଟେ ବି ଅଛି ନା ଏଇଟା। ଦେଖୁନ୍, ବହୁତ ବଢିଆ। ଏକ, ଦୁଇ, ତିନି, ଚାରି, ପାଞ୍ଚଟା କଲର। ଆମେ ଚାହେସୁଁ ଯେତେ କେନ୍ସି ଥି ବି ହଉ, ଆମେ ଦେଖସୁଁ କଲର କେତେ ମିଲି ପାରବା ଭେରାଇଟି ସବୁବେଲେ। ଆର୍ ସେ କଲର ଅପସନ ଲାଗି ହିଁ ଆମେ ଭେରାଇଟି ବିକି ପାରସୁଁ। ଆର୍ କଲର ଅପସନ ଦେଖାଲେ ବି ଗ୍ରାହକ କେ ଲାଗବାର କଥା କି ଭେରାଇଟି ଅଛି। ହଁ, ହଁ। ଏଇଟା ଦେଖୁନ୍, ଏଥିରେ ଆହୁରି ଟିକେ ହେଭି ଅଛି। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ପିଙ୍କରେ ବ୍ଲାକ୍ କମ୍ବିନେସନ। ଏଇଟା ପିଙ୍କରେ ବ୍ଲାକ୍ କଲର କମ୍ବିନେସନ। ଯେତେ ଆନଲେ ଆମନୁ ନା ପୁରବାର। ଏଇଟା ତ ପୁରା ଏକ ନମ୍ବର ଲାଗବା ଦେଖୁନ୍। ପୁରା ବହୁତ ବଢିଆ ଲାଗବା। ଏଇଟା ପିନ୍ଧିଥିଲେ ସମସ୍ତେ ପଚରଉଥିବେ କେନୁ ଆନଲେ ବୋଲି। ଆମେ ଯେତେ ବି ଆନସୁଁ, ଆମେ ଜିନିଷ ପୁରେଇ ନା ପାରବାର। ଦେଖୁନ୍, ଏଇଟା ଖାଲି ପ୍ରିୟଙ୍କା ହ୍ୟାଣ୍ଡଲୁମରେ ହିଁ ମିଲି ପାରବା। ଦେଖୁନ୍, ଏଇଟା ଦେଖୁନ୍। ଉନ୍ନି ବି ତ ଏଇଟା ପୁରା ୟୁନିକ୍ ଅଛି। କେତେ ଟଙ୍କା ପଡୁଛେ ଆଜ୍ଞା? 3600। 3600 ଟଙ୍କାରେ। ଦେଖୁନ୍, ମାତ୍ର 3600 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ହେଭି ସପ୍ଟାରେ ଅଛି। ହେଭି ସପ୍ଟାରେ ଏଇଟା ଗୋଟେ ଦେଖୁନ୍, ବହୁତ ବଢିଆ କଲରଟେ ଅଛି ଏଇଟା। ପୁରା ସପ୍ଟା ରେଡ୍ ବ୍ଲାକ୍‌ର କମ୍ବିନେସନ ଅଛି। ମାତ୍ର 3500 ଟଙ୍କା। 3500। ଦେଖୁନ୍, ମାତ୍ର 3500 ଟଙ୍କାରେ ଏଇଟା ଆସି ଯାଉଛି। ମାତ୍ର 3500 ଟଙ୍କା ସେଟ୍। ଦେଖୁନ୍ ଏଇଟା ସେଟ୍, ଦେଖୁନ୍ ଏଇଟା ସ୍କ୍ରିନଶଟ ନେଇକରି ପଠେଇ ଦଉନ୍ ହ୍ୱାଟ୍ସଆପରେ, ଆଉ ଆପଣ ମାନେ ଏଇଟା ଅର୍ଡର କରିପାରିବେ। ଦେଖୁନ୍, ବହୁତ ବଢିଆ ବଢିଆ କଲର ଅଛି, ବହୁତ ବଢିଆ ବଢିଆ କଲେକ୍ସନ ଅଛି। ତାର କମ୍ବିନେସନଟା ଦେଖୁନ୍। ଏଇଟା ଦେଖୁନ୍, ହାର୍ଟ ବାଲା ସପ୍ଟା ନା ଏଇଟା? ହଁ। ଟେରାକୋଟା ଆଉ ହାର୍ଟ ବାଲା। ଏଇଟା ହଉଛି ମେରୁନର ୟେଲୋ କମ୍ବିନେସନ। ଏଇଟା କେତେ ଟଙ୍କା ପଡୁଛି ଆଜ୍ଞା? ଏଇଟା ହେଇ 3500 ଟଙ୍କା। ହେଇ 3500। ଆଉ ଯେନ୍ ସାର୍ଟଟା ପିନ୍ଧିଛନ୍, ହେନର ଥାନ କପଡ଼ା ମିଲବା କି ନି? 1150 ଟଙ୍କା ମିଟର। 1150। ମଝିରେ ବହୁତ ଆଣିଥିଲି, ଏଇଟା ତ ବହୁତ ବଢିଆ ଲାଗୁଛି। ଏଇଟା ତ ସହଜେ ନାଇଁ ମିଲବାର। ଲେକିନ୍ ତାର ସୁଟ ପିସ୍ ମୁଇଁ ରଖିଛେଁ, ସୁଟ ପିସ୍‌ଟା ମିଲବା। ବହୁତ ଦିନ ପାଇଛେଁ, ଦେଖାମି, ଏଇଟା ଅଛି ମୁଁ। ଏଇ ସାର୍ଟକେ ଦେଖିକି 50ଟା ଅର୍ଡର ହେଇଥିବା। ଓହୋ, ଯେ ଜିନିଷଟା ମିଲଲେ ତ। ହଁ, ହଁ। ଦେଖୁନ୍, ଏଇଟା ଗୋଟେ କମ୍ବିନେସନ ଦେଖୁନ୍। ଗ୍ରୀନରେ ଅଛି, ଗ୍ରୀନରେ ୟେଲୋ, ରେଡ୍ ସପ୍ଟା ଅଛି। ହଁ। ଆମେ ରେଡ୍, ଯେ ଯଦି ରେଡ୍ ଚାହିଁବେ, ରେଡ୍ ଉନ୍ନି ନେବେ, ୟେଲୋ ଚାହିଁବେ, ୟେଲୋ। ୟେଲୋ ଉନ୍ନି ନେବେ। ଯେନ୍ଟା ଚାହିଁଲେ ମିଲିଯିବା, ନାଇଁ କେଁ? ଏଇ 3600 ଟଙ୍କା ଏଇଟା। ହଁ। ଆଉ ବହୁତ ହେଭି ଅଛି ଦେଖୁନ୍। ଏଇଟା ବହୁତ ବଢିଆ ଲାଗୁଛି ଦେଖୁନ୍। ହେଭି ବହୁତ ଅଛି। ହେଭି ବହୁତ ଅଛି ଏଇଟା। ଏଇ 3600 ଟଙ୍କାରେ ଏଇଟା ଆସିଯିବା। କେତେ କମ କମ ପ୍ରାଇସରେ ପୁରା ୟୁନିକ୍ ୟୁନିକ୍। କଲର ଅପସନ ଦେଖୁନ୍। ଏଇଟା ସବୁ ହୋଲସେଲ ପ୍ରାଇସରେ ମିଲି ଯାଉଛି ନା? ଆମନୁ ଆଜ୍ଞା ବହୁତ ହୋଲସେଲରୁ ହୋଲସେଲ ରେଟରେ ବିକସୁଁ, ହେଥିଲାଗି ଆମେ କ୍ୱାଣ୍ଟିଟିରେ ବିକସୁଁ। ହଁ, ହଁ। ହୋଲସେଲ ପ୍ରାଇସରେ ମିଲିଯିବା। 3600 ଟଙ୍କା ଏଇଟା ବି। ଏଇଟା ବି 3600 ଟଙ୍କା। ରେଡ୍, ବ୍ଲାକ୍, ୟେଲୋରେ ସେଟା। Black yellow. ଏଇଟା ବ୍ଲାକ୍ ୟେଲୋରେ ଅଛି, ଏଇଟା ଗ୍ରୀନ ୟେଲୋରେ ଅଛି ନା? ଏଇଟା ଗୋଟେ ବହୁତ ୟୁନିକ୍ ଲାଗୁଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ୟୁନିକ୍ ଲାଗଲା। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛି। ବ୍ଲୁ କଲର ଆଉ ଏଇଟା ରେଡ୍ କଲର କମ୍ବିନେସନରେ ଅଛି ନା? 3600 ଅଛି। 3600 ଟଙ୍କା। ଦେଖୁନ୍, ଏ 3600 ଟଙ୍କାରେ। ତାର କଲର। ଏଇଟା କଲର ଗ୍ରୀନ କଲର ନା? ଏଇଟା ବ୍ଲୁ ରେଡ୍ ଅଛି। ହଁ। ସେଟା ଗ୍ରୀନ ରେଡ୍ ଥିବା। ଦେଖୁନ୍, ଏଇଟା ହଉଛି ଗ୍ରୀନ ରେଡ୍‌ରେ। Green red. ଯେନ୍ଟା ଚାହିଁବେ ଆପଣ ମାନେ ନେଇ ପାରବେ, କଲର ଅପସନ ବିଲା ସବୁ ନରେ ମିଲି ଯାଉଛି। ଏଇ 3600 ଟଙ୍କା। ହେଇ 3600 ଟଙ୍କାରେ। ଦେଖୁନ୍, ହେଇ 3600 ଟଙ୍କାରେ ଏଇଟା ମିଲିଯିବା। କେତେ ବଢିଆ ବଢିଆ କଲର ମାନେ ଅଛେ, ବଢିଆ ବଢିଆ କଲେକ୍ସନ ଅଛେ। ଥରେ ତାଙ୍କର ଇନକେ ଭିଜିଟ କରୁନ୍ ଘରକେ। ଏଇଟା 3700 ହେବା। ଏଇଟା 3700, ରେଡ୍ ବ୍ଲାକ୍‌ରେ। ହଁ। ଦେଖୁନ୍, ଛୋଟ ଛୋଟ ସପ୍ଟାରେ, ଅଧା ସପ୍ଟାରେ କାମ ହେଇଛି। ଏଇଟା ଅଧା ସପ୍ଟାରେ କାମ ହେଇଛି ନା, ବହୁତ ବଢିଆ କଲେକ୍ସନ। 3700 ଟଙ୍କା। ମାତ୍ର 3700 ଟଙ୍କାରେ ଏଇଟା ଆସିଯିବା, ଦେଖୁନ୍। ଦେଖୁନ୍, ଏଇଟା ଗୁଟେ ଅଛି। ଏଇଟା ଗୁଟେ ଦେଖୁନ୍। ଏଇଟା କାଣା ଡିଜାଇନ କହେମା, କହୁନ୍। ଦେଖୁନ୍, ଏଇଟା ଗୁଟେ କାଣା କାଣା ଡିଜାଇନ ଅଛି, ମୁଇଁ ବତେଇ ଦଉଛେଁ। ଏଇଟା ଦେଖୁନ୍, କେନ୍ତା ବଢିଆ ଡିଜାଇନ ଅଛି, ମୁଇଁ ଜୁମ୍ କରିକି ଦେଖେଇ ଦଉଛେଁ, ଦେଖୁନ୍। ନା ତ ଜଣା ନା ପଡେ। ପୁରା ନା ଦେଖବାର ତକ୍ ଭଲ କରି ଜଣା ନା ପଡେ। ଏନ୍ତେ ଯଦି ଆର ବାକି ଫୋଲ୍ଡ କରିଦେଲେ ଜାନି ନା ପାରନ୍। ଦେଖୁନ୍ ଏଇଟା। ଏଇଟା ହାତୀ ଅଛି, ହେଲା। ଏଇଟା ଦେଖୁନ୍, ହାତୀ, ମୟୂର, ଶଙ୍ଖ, ଏଇଟା ଲକ୍ଷ୍ମୀ ପାଦ। ଓ, ଲକ୍ଷ୍ମୀ ପାହା ବି ଇନୁ ଅଛେ। ଦେଖୁନ୍, ଇଟା ଗୁଟେ ପୁରା ଏକ ନମ୍ବର ଅଛି। ପୁରା ଖୋଲି ଦଉଛେଁ। ପୁରା ଖୁଲି ମାନେ ଜିନିଷଟା ଜଣା ପଡବାର କଥା ନା। ଦେଖୁନ୍। ଏଇଟା ଗୁଟେ ଖୁଲି କରି ପୁରା ଦେଖେଇ ଦଉଛନ୍, ଦେଖୁନ୍, କେନ୍ତା ବଢିଆ ଅଛି। ତାର ଉପରେ ପକାମା ଉନିଟା। ବେଲେ ଜଣା ପଡବା, ଦେଖୁନ୍। ଏଇଟା ଗୁଟେ, ୱାଓ, ଇଟା ପୁରା ୟୁନିକ୍। ଦେଖିଲେ ପୁରା ୱାଓ କରି ପକାବେ, ଦେଖୁନ୍। କେତେ ବଢିଆ ଅଛି, ୟୁନିକ୍ କଲର। ଏଇଟା ହଂସ ହେଲା, ହେଲା? ହଁ। ହାତୀ, ହଁ। ହଂସ। ଇଟା ଶଙ୍ଖ ଏ। ଶଙ୍ଖ, ଡବଲ ଶଙ୍ଖରେ ଅଛି ନାଇଁ? ଡବଲ ଶଙ୍ଖରେ ଅଛି। ହଁ। ଆଉ ଏଇଟା ଲକ୍ଷ୍ମୀ ପାହା ଅଛି। ହଁ, ଏଇଟା। ବହୁତ ବଢିଆ ଲାଗୁଛି ଦେଖୁନ୍ ଏଇଟା। ଗୁରୁବାର ଚାଲିଛେ ତ, ସେ ହିସାବରେ ସୁଟ ପିସ୍ ମିଲିଛେ ଆଉ। ହଁ। ଆମକୁ ବି ମିଲିଛେ ତାର ମାନେ। ହଁ, ହେ ହିସାବରେ ପୁରା ମିଲିଛେ। ହେଥି ଲାଗି ପାଇଛୁଁ ବାକି ଲାଗୁଛେ ଆମକୁ, ଇ ଗୁରୁବାର ଲାଗି। ହଁ। ନା ତ ଇ ସବୁ ଜିନିଷ ତ ମୁଇଁ ବି ନା ଦେଖିଥାଇ। ହଁ, ହଁ। କେବେ ନା ଦେଖିଥାଇ। ଏଇଟା ପୁରା ୟୁନିକ୍। ଏଇଟା ପାଇଛେ ମୁଇଁ। ଯେ ବୁନୁଛେ ବେଲେ ସେ ପୁରା ବନେ ଆଇଡିଆ କରିକରି ବୁନୁଛେ ନାଇଁ କେଁ? ବେଲେ ହେଟା ଗୁଟେ ହିଁ ପାଇଛୁଁ। ଆଉ ଏଇଟା ଗୁଟେ ପିସ୍ ଓନ୍ଲି ମାତ୍ର ଅଛି। ହଁ। ଯେ ନେବେ ନେଉନ୍, ନା ତ ଫେର୍ ସରିଗଲେ ଆଉ ମାଗଲେ ନାଇଁ ବି ଦେଇ। ଆଉ ଡବଲ ମିଲବାଟା କଡ଼ା ହେଇଯିବା। ନାଇଁ ମିଲବାର। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ବହୁତ ଅରେଞ୍ଜ ରେ ଅଛି। ଅରେଞ୍ଜ କଲର ରେ ଏଇଟା ବ୍ଲାକ ର କମ୍ବିନେସନ ଅଛି। ଗୋଟେ ବହୁତ ହେଭି ଅଛି ଦେଖୁନ୍। ଏଇଟା ଟିକେ ଫାଡ଼ି ଟିକେ ଦେଖେଇଦେବେ ତ, ପୁରା ଫୁଲ ଟିକେ ଦେଖିଦେମା। ଏଟା ନାଇଁ, ଇ ସବୁ ଜିନିଷ ମାନେ ନାଇଁ ଖୋଲଲେ ନାଇଁ ପୁରା ଜଣା ପଡେ ନା। ସପ୍ତା ବୋଲି ଜଣା ନା ପଡେ। ଏଇଟା ଗୋଟେ ୟୁନିକ୍ ୟୁନିକ୍ ଡିଜାଇନ ଟି ଅଛି ନା। ଏଇଟା ଦେଖୁନ୍, ଏଇଟା ବି ବହୁତ ବଢିଆ ଲାଗୁଛି। ଏଇଟା କେନ୍ତା କାମ ହେଇଛି ଦେଖୁନ୍। ଏଇଟା ପରଭା ଡିଜାଇନ ମାନେ ଅଛି, ହେଲା। ଏଇଟା ଟେରାକୋଟାରେ ଅଛି। ହଁ। ଟେରାକୋଟା ଥାଇକରି ପରଭା ଅଛି। ପରଭା ଅଛି ନାଇଁ କେଁ? ମାନେ ଡିଜାଇନ ବି ବୁଝି ନା ହୁଏ, ଏତ୍କି ଭେରାଇଟି। ଏତେ ଭେରାଇଟି ଡିଜାଇନ ଅଛି, ଦେଖୁନ୍। ଏଇଟା କେତେ ଟଙ୍କା ପଡୁଛି ଆଜ୍ଞା? 3, 4, 5, 6, 7 କୁଠିର ଅଛି। 7 କୁଠିରେ ଅଛି। 3700 ଟଙ୍କା। 3700 ଟଙ୍କାରେ ଆସି ଯାଉଛି। ୟୁନିକ୍ ରୁ ୟୁନିକ୍ ଡିଜାଇନ ମାନେ ଆମନୁ ରଖା। ଆଉ ଏଇଟା କେତେ ଟଙ୍କା ପଡୁଛି କହିଲେ କି? ସେମ୍ ପ୍ରାଇସ୍ ହେ। ସେମ୍। ଖାଲି different design. Same price, different design ଖାଲି। କଲର କମ୍ବିନେସନ ଦେଖୁନ୍। ଏତାର ଉନ୍ନିଟା ଅରେଞ୍ଜ ଆଇବା। କେନ୍ତା ବଢିଆ ଲାଗବା ଦେଖୁନ୍, ଏଇଟା ସ୍କ୍ରିନଶଟ ନଉନ୍, କେତେ ବଢିଆ ଲାଗୁଛି ଦେଖୁନ୍ ଏଇଟା। ଆମେ ହେଥିଲାଗି ୟୁନିକ୍ ଡିଜାଇନ କେ ଦେଖାସୁଁ କି ମାନେ ଜାନି ପାରବା କଥା ଏ ଭିତରେ କାଣା ଅଛି। ହଁ, ହଁ। ଆଉ ଏଟା ତ ଦେହି ସାରା ଯେନ୍ତା ଥିସି ଏନ୍ତେ ହିଁ ଆଏ। ହଁ, ଏଟା ସପ୍ତା ଡିଜାଇନ ରେ ଅଛି ନା? ଏଟା ବି ଅଛି ସପ୍ତା, କିନ୍ତୁ ହେଭି ବହୁତ ଅଛି ଦେଖୁନ୍। ଏଇଟା ହଉଛି ଫୁଲ ବଡି, ଏଇଟା ଗୋଟେ ୟୁନିକ୍ ଡିଜାଇନ ଟେ ଅଛି। 3800 ଟଙ୍କା। କେତେ? 3800। ଏଇଟା 3800 ଟଙ୍କାରେ ଦେଖୁନ୍, କେନ୍ତା ବଢିଆ ଲାଗବା ଏଇଟା ପୁରା ପିନ୍ଧଲେ। ବହୁତ ବଢିଆ ଲାଗୁଛି ଏଇଟା ଦେଖୁନ୍, 3800 ଟଙ୍କାରେ ଆସି ଯାଉଛି। ଏଇଟା କମ୍ବିନେସନ ଗ୍ରୀନ ର ରେଡ୍ କମ୍ବିନେସନ। ଗ୍ରୀନ ରେ ରେଡ୍ ର କମ୍ବିନେସନ ଅଛି ଏଇଟା। ଏଇଟା ଦେଖୁନ୍ ଗୁଟେ, ଏଇଟା ଗୋଟେ ମୁଇଁ ଯେନ୍ ପିନ୍ଧିଛେଁ। ଅଛି ଯେ। ଅଛି ନା ପୁରା? ଦେଖୁନ୍, ମିଲିଗଲା ପୁରା। ତିନ୍ ସେଟ୍ ଅଛି। ଏଟା ତିନ୍ ସେଟ୍ ଅଛି ପୁରା। ତିନ୍ ସେଟ୍, କଲର ଅପସନ ଦେଖୁନ୍। ସେମ୍ ଡିଜାଇନ ନାଇଁ? କଲର ଅପସନ ଦେଖୁନ୍। ଦେଖୁନ୍। ବ୍ଲାକ୍ ରେ। ଏଟା ବ୍ଲାକ୍ ରେ red combination. Red combination, light colour ବି ଅଛି ନା? ହେଲା, ଏଇଟା ଗୁଟେ। ହଁ, ଏଇଟା ଗୁଟେ ଆସିଗଲା ଦେଖୁନ୍। ଏଟା ରାମା ଗ୍ରୀନ ରେ ବ୍ଲୁ କମ୍ବିନେସନ। ଏଟା ରାମା ଗ୍ରୀନ ରେ ବ୍ଲୁ। ବି ନାଇଁ ମିଲବାର। ହଁ, ହଁ। ଲେକିନ୍ ସେଇଟା ଆମରନୁ ମିଲବା। ଆଉ ହେଥିର୍ ଲାଗି ତ ବିକସୁଁ, ଇ ଡିଜାଇନ କମ୍ବିନେସନ ଲାଗି ଦେଖୁନ୍। ଏଇଟା ଦେଖୁନ୍, ଏଇଟା ଗୁଟେ ବହୁତ ବଢିଆ ଲାଗୁଛି ଏଇଟା। ଗ୍ରାହକ ଯା କସନ୍, ରାମା ଗ୍ରୀନ ରେ ଆମକୁ କଲର ଅପସନ ଆଜ୍ଞା ମିଲବା କେଁ? ହଁ, ଆମରନୁ ମିଲବା। ହଁ। କେନୁ ମିଲୁ ନାଇଁ ମିଲୁ। ଦେଖୁନ୍। ଏଇଟା ଗୁଟେ, ଏଇଟା ପୁରା ସେମ୍ ଟା ନା? ପୁରା ସେମ୍ ଅଛି। ମୋର୍ ସାର୍ଟ ସାଙ୍ଗେ ସମାନ। ଦେଖୁନ୍, ଏନ୍ତା ହିଁ ଖାଲି ଲାଇଟ୍ ଡିପ୍। ଏଟା ଲାଇଟ୍ କଲର, ଏଟା ଡିପ୍ କଲର ପିନ୍ଧିଛନ୍ ନା? ଦେଖୁନ୍, ଏଇଟା 3800 ଟଙ୍କା। ଏଇଟା 3800, ଇ ସବୁ। ଦେଖୁନ୍, ଏଇଟା ବ୍ଲାକ୍ କଲର, ବ୍ଲାକ୍ ରେଡ୍ ରେ ଏଇଟା ଆସିଗଲା, ଆଉ ଏଇଟା ରାମା ଗ୍ରୀନ ବ୍ଲୁ ରେ ଆସିଗଲା, ଆଉ ଏଇଟା ହେଇଗଲା ବ୍ଲୁ ରେଡ୍ ରେ। ଏଇଟା ହେଇ 3800 ଟଙ୍କାରେ ଏଇଟା ଆପଣ ମାନଙ୍କୁ ମିଲିଯିବା। ଏଇଟା ଆଜ୍ଞା ସହଜେ ନାଇଁ ମିଲବାର ମାଲ। ଏଇଟା ମିଲି ଯାଇଛେ। ହଁ। ନା ତ ଏଇ ସବୁ ଜିନିଷ ଏଇଟା ଗଲା ଆଉ ନାଇଁ ମିଲେ, ନାଇଁ କେଁ? ନାଇଁ ମିଲବାର। ହଁ। ଲୋକ୍ ମାଗୁଛନ୍, କିନ୍ତୁ ଆମେ ଦେଇ ନା ପାରବାର। ହଁ। ଜିନିଷଟା ମିଲଲେ ତ ଆମେ ଗଦା ଗଦା ରଖୁଛୁ, ଯେନ୍ଟା ମିଲୁଛି। ଆଉ ଯେନ୍ଟା ନାଇଁ ମିଲଲେ ଆଉ କାଣା କରମା? ହଁ ତ। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଏଇଟା ହାର୍ଟ ସେପ୍ ରେ ଅଛି, ସପ୍ତା ରେ। ହାର୍ଟ ସେପ୍ ଅଛି। ଆଉ ତାର ଉନ୍ନିରେ ବି କାମ ହେଇଛି ନା, ବଢିଆ। ହଁ, ଦେଖୁନ୍, ହାର୍ଟ ସେପ୍ ଅଛି। ଏଇଟା ଗୁଟେ ଦେଖୁନ୍, କେନ୍ତା ବଢିଆ ଲାଗୁଛି, ହେଭି ସପ୍ତା ଅଛି। ଏଇଟା 3800 ଟଙ୍କା ହେବା। ଏଇଟା 3800। ଏତାର ଚଉଡ଼ା ବର୍ଡର ଅଛି, ଦେଖୁନ୍। ହେଇ 3800 ଟଙ୍କାରେ ଦେଖୁନ୍, ଚଉଡ଼ା ବର୍ଡର ଅଛି ଉନ୍ନିରେ, କଲର କମ୍ବିନେସନ, ଏଇଟା ପୁରା ହାର୍ଟ ହାର୍ଟ ଅଛି ନା? ହଁ, ଦେଖୁନ୍, ପୁରା ଦେଖେଇ ଦଉଛେ। ଦେଖେଇଦେମା ଟିକେ। ଏଇଟା ଦେଖୁନ୍, ଏଇଟା ହାର୍ଟ ହାର୍ଟ ଅଛି, ସପ୍ତା ଅଛି, ଦେଖୁନ୍, ଏଇଟା ପୁରା ବହୁତ ବଢିଆ ଲାଗୁଛି। ଆଉ କପଡ଼ା ବି ପୁରା ଫାଇନ ଅଛି। ଏଇଟା କେତେ ଟଙ୍କା କହିଲେ କି ଆଜ୍ଞା? ଏଇଟା 3800। 3800 ଟଙ୍କାରେ ଏଇଟା ମିଲିଯିବା। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଲାଷ୍ଟ କଲେକ୍ସନ। ଏଇଟା ଲାଷ୍ଟ ହେ। ଦେଖୁନ୍, ଅଛି ଦୁଇ ଚାରିଟା ଆଉ ଆନୁଛେ, ଦେଖାମା। ଏଇଟା ଦେଖେଇ ଦଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛି। କମ୍ବିନେସନ ଦେଖୁନ୍। କଲର କମ୍ବିନେସନ, ଏଇଟା ଟିକେ ଫାଡ଼ି କରି ଦେଖେଇ ଦଉନ୍ ତ ଏଇଟା। ହଁ। ଏଇଟା ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛି ଦେଖୁନ୍। ଏଇଟା ହଉଛେ ଦେଖୁନ୍, ଫୁଲ ପୁରା ଦେଖି ଦଉନ୍, ଏଇଟା କେନ୍ତା ବଢିଆ ଅଛି ଯେ। ଏଇଟା ତ ପିନ୍ଧଲେ ପୁରା ମସ୍ତ ଲାଗବା ଏଇଟା। ଏଇଟା ଦେଖୁନ୍, ଏତେ ସୁନ୍ଦର ଅଛି ଯେ ଏଇଟା। ଏଇଟା କେତେ ଟଙ୍କା ପଡୁଛେ ଆଜ୍ଞା? ଏଇଟା 4900 ଟଙ୍କା। 4900 ରେ ଦେଖୁନ୍, ରେଟ୍ ଦେଖୁନ୍ ଆଉ ପୁରା ଏଇଟା ଡିଜାଇନ ଦେଖୁନ୍, କାମ ବି ତ ପୁରା ହେନ୍ତା ଏକ ନମ୍ବର ହେଇଛେ ଏଇଟା ପୁରା। ହେଭି କାମ ଅଛି। ଏଇ ସବୁ ଜିନିଷ ମାନେ ରେୟାର, ମାନେ ବହୁତ ମୁସ୍କିଲ ରେ ମିଲସି। ଆମେ ଆନୁଛୁ ଗାଏ, ଆଉ ଗାଏ ଖୁଜଲା ବେଲକେ ଆମକୁ ନାଇଁ ମିଲବାର। ଆର୍ ଡବଲ ମିଲବାରଟା କହୁଛନ୍ ଆଜ୍ଞା, ଆମେ ଯେବେ ଅର୍ଡର କଲେ ନାଇଁ ମିଲବାର କହୁଛନ୍ ଯେ। ଆମେ ତ ଆନବାର ଲାଗି ରେଡି ଅଛୁଁ। ଜିନିଷଟା ମିଲଲେ ତ ଫେର୍ ଆଉ ନୂଆ ଭିଡିଓ କର୍ମା ନା। ହଁ ତ, ହଁ। ହେଥିର୍ ଲାଗି ଆମେ ଚାହେସୁଁ ସବୁବେଲେ ଟିକେ ଷ୍ଟକ୍ ଥିଲେ ଭିଡିଓ କରସୁଁ, ଏଥିର୍ ଲାଗି କି ଆମେ କଷ୍ଟମର ଷ୍ଟକ୍ ଦେଖେଇ ପାରମା। ନୂଆ ନୂଆ ଭିଡିଓ ଦେଖଉଛେଁ ଆଉ କେତେଟା ଥାନ ଅଛି। ଏବେ ଦେଖିଦେମା। ଆସିଛେ, ମୁଇଁ ନୁହେଁ ଏଇଟା ସାଇଜ କରେ। ବହୁତ ହେଭି ହେଭି ଜିନିଷ ମାନେ ଅଛି, ଦୁଇ ତିନିଟା ଅଛି, ଦେଖେଇ ଦଉଛେ। ହଁ। ଦେଖୁନ୍। ଏଇଟା ଦୁଇ ତିନିଟା ଦେଖିଦଉନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଦେଖୁନ୍, ଏଇଟା କେତେ ବଢିଆ ଲାଗୁଛେ। ଏଇଟା କେତେ ଟଙ୍କା ଆଜ୍ଞା? 3500 ଟଙ୍କା। 3500? ବହୁତ ହେଭି ଅଛି, ଦେଖୁନ୍। 3500 ଟଙ୍କାରେ ତ ମତେ ଲାଗୁଛେ ବହୁତ ବଢିଆ ଏଇଟା ଗ୍ରାହକ ବିଶ୍ୱାସ କରି ନାଇଁ ପାରନ୍। ଜବ ତକ ନାଇଁ ନେବେ ସେମାନେ ଜାନବେ କେନ୍ତା କରି ରେଞ୍ଜ କେତେ ଆସୁଛେ। ଦେଖୁନ୍। ଦେଖୁନ୍, ମାତ୍ର 3500 ଟଙ୍କାରେ ଏଇଟା ଆସି ଯାଉଛେ। 3500। 3500ରେ ଦେଖୁନ୍, ବହୁତ ବଢିଆ କଲେକ୍ସନ। ଏଇଟା ଗୋଟେ ଦେଖୁଛେ, ଦେଖୁନ୍, ଏଛେନ୍ ଯେନ୍ ଦେଖାଲି ତିନିଟା କଲର, ହଁ। ଗାଁ ଖୁଲିକି ଦେଖି ଦଉଛେ, ଜାନି ପାରବେ। କଲର ଅପସନ ହେଲା। ଏଇଟା ଦେଖେଇ ଦଉଛେ ପହଲା, ତାପରେ ଖୁଲମା। ହଁ। ଏଇଟା ଦେଖୁନ୍, ଏଇଟା ପିଙ୍କରେ ଅଛି। ଏଇଟା ପିଙ୍କରେ? ପିଙ୍କ ବ୍ଲୁରେ। ଏଇଟା ଉନ୍ନିଟା ପିଙ୍କ କଲରରେ ଅଛି ନେ? ପିଙ୍କ ବ୍ଲୁର କମ୍ବିନେସନ। କମ୍ବିନେସନରେ ଅଛି। ଆଉ ସବୁ ୟୁନିକ ୟୁନିକ ଡିଜାଇନ ଅଛି, ଦେଖୁନ୍। ଗୁଟେ ମାଗୁଥିଲେ ଗ୍ରାହକ ଦିନା ପଟୁ। ଏଛେନ୍ ଦେଖୁନ୍। ଏଇଟା ଗୋଟେ ଦେଖୁନ୍। କମ୍ବିନେସନ। ବ୍ଲୁରେ ପିଙ୍କ। ବ୍ଲୁରେ ପିଙ୍କ। ଲାଲ ଉନ୍ନି। ଏଇଟା ରାମା ଗ୍ରୀନ। ହଁ। ଏଇଟା ପିଙ୍କ। ପିଙ୍କ କଲର। ଏଇଟା ପୁରା ପିଙ୍କ କଲର ଉନ୍ନି। ଆଉ ଏଇଟା ବ୍ଲାକ୍ କଲର ନେ? ଏଇଟା କେତେ କେତେ ପଡୁଛେ? ଏଇଟା କେତେ ଟଙ୍କା? ସବୁ ଗୁଟେ ରେଟ, ସେମ୍ ରେଟ। 3800 ଟଙ୍କା, ଖାଲି ଡିଫରେଣ୍ଟ ଡିଜାଇନ। ଡିଜାଇନ ଏକା ହେ, ହଁ। କଲର ଅଲଗା। ଏଇଟା 3800। ହଁ। 3800। ଏଇଟା ଗୁଟେ 3800 ଅଛି। ଏଇଟା ଗୁଟେ 3800। ପୁରା ରେଡିୟମ ଫେଲ ହେଇଯିବା। ୱାଓ, ଏଇଟା ବହୁତ ବଢିଆ ଲାଗୁଛେ ଦେଖୁନ୍। ରେଡିୟମ ଫେଲ ହେଇଯିବା, ଦେଖୁନ୍। ଏଇଟା ପୁରା ଦୂରୁ ଦେଖିଲେ ତ ପୁରା ଚମକୁଥିବା, ଦେଖୁନ୍, କେନ୍ତା ବଢିଆ ଲାଗୁଛେ। ପୁରା ରେଡିୟମଟା ଫେଲ ହେଇଯିବା, ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍। କେତେ ବଢିଆ ଲାଗୁଛେ ଦେଖୁନ୍ ଏଇଟା। ପୁରା ଏଇଟା ଓନ୍ଲି ଗୁଟେ ପିସ୍ ଅଛି। ଏଇଟା ଖାଲି ଗୁଟେ ପିସ୍ ଅଛି ନା? ଅଛି। ଏ ସବୁ ଜିନିଷ ମାନେ ମିଲବା ନାଇଁ ସହଜେ, କିନ୍ତୁ ଆମେ କଲେକ୍ସନ କରୁଛୁ ଏନ୍ତେ। ହଁ। ଦେଖୁନ୍। ଦେଖୁନ୍, କେନ୍ତା କଲେକ୍ସନ କରୁଛୁ ବୋଲେ ଆମେ ଏତ୍କି ଭେରାଇଟି ପାଉଛୁ। ଆମେ କେତେଟା କପଡ଼ା ବୁନଉଛୁ ବୋଲେ ଆମନୁ ସବୁବେଳେ ଷ୍ଟକ୍ ଥିସି, ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା 3800 ଟଙ୍କା। 3800 ଟଙ୍କା। ଆଜ୍ଞା, 3800 ଟଙ୍କା। ଆପଣ କେନ୍ସିନୁ ଖୋଜଲେ ବି ନା ପାଇ ପାରନ୍। ହଁ, ହଁ, ଏନ୍ତା କଲେକ୍ସନ ତ ମୁଇଁ ତ ଯେତେ ଦେଖିଛେଁ ନା ମିଲେ ଏଇଟା। ଆମର ରେଟରେ। ଆଉ ଆମେ ଆମର ଭିଡିଓରେ ସବୁବେଲେ ୟୁନିକ ଜିନିଷ ଦେଖାସୁଁ, ଯେନ୍ଟା କି କେନ୍ସି ଭିଡିଓରେ କେହି ନା ଦେଖାନ୍। ହଁ, ହଁ। ଆଉ ଆମର ରେଟରେ ବି କାହିଁ ନା ମିଲେ। ଏନ୍ତା ରେଟରେ କାହିଁ ନା ମିଲେ, ପୁରା ହୋଲସେଲ ପ୍ରାଇସରେ ଏଇଟା ମିଲିଯିବା ନା? ଆଉ ଆମର ଭିଡିଓରେ, ହଁ, ଆମେ ଡେସ୍କ୍ରିପସନରେ ଲିଙ୍କ ଦେଇ ଦେଇଥିବା, ହଁ। ଯାହାକେ ଦରକାର, ଲିଙ୍କ ଟଚ୍ କରବେ, ଆମର ଗ୍ରୁପରେ ଜଏନ୍ ହେବେ, ହଁ। ନାଁ ଲେଖିକରି ହ୍ୱାଟ୍ସଆପରେ ପଠାବେ, ହଁ। ଜଏନ୍ ହେଇକରି ବେଲେ ଆମେ ଅପଡେଟ ପାଇପାରବେ। ଓ, ଡେଲି ଅପଡେଟ ପାଇପାରବେ। ଆଉ ଆମରନୁ ଗୁଟେ ଜିନିଷ ଅଛି, ଫାର୍ଷ୍ଟ ଫିକ୍ସ ରେଟ୍, ତାର ବାଦେ ଶିପିଂ ଏକ୍ସଟ୍ରା। ଲୋକ ଅଛନ୍ ଆଜ୍ଞା, ଡିସକାଉଣ୍ଟ ହେବା କେଁ, ହଁ। ଇଟା ହେବା କେଁ, କୋରିୟର ଚାର୍ଜେସ ଫ୍ରି ହେବା କେଁ, ସେ ସବୁ ସିଷ୍ଟମ ଆମରନୁ ନାଇଁନ। ହଁ, ହଁ। ଏଥିଲାଗି ନା କରିପାରୁ। ଆମେ ଯେତେ ଭେରାଇଟି ଦେଖଉଛୁ, ଯେତେ କମ ରେଟରେ ବିକୁଛୁ, ଆଉ କେହି ନାଇଁ ଦିଅନ୍। ଆଉ କାଣା କହିପାରମା କହୁନ୍? ହଁ। ଆମକୁ ଫୋନ ପେ କରଲେ, ହଁ, ଆମେ ପୋଷ୍ଟ କରମୁ। ପୋଷ୍ଟ କରିଦେବେ ନା ଡାଇରେକ୍ଟ? ନେକ୍ସଟ ୱିକରେ ଏ ସବୁ ଥାନର ଭିଡିଓ କରମା, ଦେଖୁନ୍। ଓ, ଇ ଥାନର ଭିଡିଓ ଗଦା ଗଦା ଭରି, ଦେଖୁନ୍। ନେକ୍ସଟ ଭିଡିଓରେ ଥାନର ଭିଡିଓ ପଲେଇ ଆସବା ନେ? ପୁରା ଗଦା ଗଦା ଥାନ ଭରା ହେଇଛି। ହଁ। ସବୁଆଡେ, ତଲେ ଉପରେ ସବୁଆଡେ ଅଛି। ଦେଖୁନ୍, ସବୁ ସୁଟ ପିସ୍ ସାଇଜ ଯେତେ କରିଛୁ। ଏଟା ତ ପୁରା ଗଦା ଛୁଟି ଗଲାନ ପୁରା। ହଁ। ଦେଖୁନ୍, ନେକ୍ସଟ ୱିକରେ ଫିର୍ ଆମେ ଦେଖାମା ଥାନର ନୂଆ ନୂଆ କଲେକ୍ସନ ମାନେ। ନମସ୍କାର। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।